ଘରେ ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ବୋଇଲେ, ବାବୁ ଘରେ ଯେନ୍ ପାଠ ପଢି ଯାଉଥିଲେ, ଯେ କେନ୍ ତାକର ଗୁରୁଙ୍କର ନାଁ କାଣା? ଆଗୋ ସୁଦାମାକେ ସଙ୍ଗେ ଧରି ଗୋ ସଜନୀ ବଳରାମ ସଙ୍ଗେ ମୁହିଁ। ତମେ ପରେ ଭଗବାନ ଆର୍ ଚାଲି ଚାଲି ପାଠ ପଢି ଯାଉଥିଲ। ମନ୍ତ୍ର ଗୋ ଆମେ ଆତ୍ମାରେ ପଢିଲୁ। ମତେ ମୋର ପାଠ ପଢା କଥା ପଚରିଥିଲ, ତୁମେ ବି କେନ୍ ଆଶ୍ରମରେ ପାଠ ପଢିଥିଲ ମତେ କହେବ। ମାନେ ପୁରୁଷ ନୁହେଁ ସେ ଲୋକ। ହଏ, ନପୁଂସକ ଡାଲ। ବଳବନ୍ତ ସିନା ବଳବନ୍ତ ଠାରେ ପ୍ରକାଶ ଏଇ ପରାକ୍ରମ, ହେଲେ ବଳହୀନ ଠାରେ ବଳ ଦେଖେଇବା ନୁହଁ କ୍ଷତ୍ରିୟ ଧର୍ମ। ହାତ ଗୁଡ଼ କିରେଇ ଯିବା। ହଁ, ହଁ, ହଁ। ତାର ପୂର୍ବ ଜନ୍ମ କହିଦେବ ବ୍ରଜମୋହନ। ସୁଭଦ୍ରା ପୂର୍ବ ଜନ୍ମରେ କାଣା ହେଇଥିଲେ? ହେଥି ଲାଗି ତାକର ବଂଶକେ କିରା ଲାଗିଥିଲା। ଆଦି ମାତାକୁ ଶିବ ହରଣ କରିଲେ। କଳି ଯୁଗେ ଜଗନ୍ନାଥ ଭଗବାନ ବଡ଼ଦେଉଲେ ବୋଲେ ନାହିଁ। କେନ ଅଛନ୍? କେନ୍ ଆଜ୍ଞା ଗୁଟେ ଯେ ବ୍ରହ୍ମାଣ୍ଡ ପୁରାଣ ଯଦି କହେବ, ପୃଷ୍ଠା କହେବ ବୋଲୁଥିଲି। ହଁ। ତୁମର ମା ବାପା ହେବେ ମୋର ଶାଶୁ ଶ୍ୱଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ବହେନକେ ତ ଉଧଲିଆ ବଟାଲ, ନିଜର ବହେନକେ ତ ଉଧଲିଆ ବଟାଲ। ରାଧାର ପଲଙ୍କ ପରେ ବସିଲେ ନାରାୟଣ। ବୃଷଭାନୁ ରାଜ ଦୁହିତି ଗୋ, ରାଜ ଦୁହିତି। ଏ ମତେ ଟିଆ ଦେଇ କରି ମାରୁଛ ପଟି। ହେ ମତେ ଟିଆ ଦେଇ କରି ମାରୁଛ ପଟି ଗୋ। ଭୃଙ୍ଗଲତା ଲବଙ୍ଗ କରି ଗୋ, ଭୃଙ୍ଗଲତା ଲବଙ୍ଗ କରି ଗୋ। ଆଗୋ ଦୂତୀର ହାତେ କହି ପଠାନ, ଆନି ଯେନ୍ତା ଟାକୁରି ଦେଲ, ଆନି ଯେନ୍ତା ଟାକୁରି ଦେଲ। ଦୂତୀର ହାତେ କହି ପଠାନ, ଆନି ଯେନ୍ତା ଟାକୁରି ଦେଲ, ଆନି ଯେନ୍ତା ଟାକୁରି ଦେଲ। ଆଗୋ ତୁମର ନାରୀ ଜାତି ଗୋ, ତୁମର ନାରୀ ଜାତି। ମାଇ ଗୋ, ତୁମର ନାରୀ ଜାତି ବଡ଼େ ଅସତୀ ଗୋ। ଭୃଙ୍ଗଲତା ଲବଙ୍ଗ କରି ଗୋ, ଭୃଙ୍ଗଲତା ଲବଙ୍ଗ କରି ଗୋ। ତୁମେ ତ ମରୁଦିଆ ତରା, ତୁମର ଲାଗି ନାହିଁ ଝୁମୁରା ଗୋ, ତୁମର ଲାଗି ନାହିଁ ଝୁମୁରା। ଓ, ତୁମେ ତ ମରୁଦିଆ ତରା, ତୁମର ଲାଗି ନାହିଁ ଝୁମୁରା, ତୁମର ଲାଗି ନାହିଁ ଝୁମୁରା। ସଖା, ଇ ନାରୀ ଜାତି କେନ୍ତା କରସନ୍ ଜାନିଛ କାଁ? ଆଗୋ ଟିଆ ଦେଇ ତୁମେ, ଗୋ ଟିଆ ଦେଇ ତୁମେ। ଆଗୋ ଟିଆ ଦେଇ ତୁମେ ମାରୁଛ ପଟି ଗୋ, ଭୃଙ୍ଗଲତା ଲବଙ୍ଗ କରି ଗୋ, ଭୃଙ୍ଗଲତା ଲବଙ୍ଗ କରି ଗୋ। ସଖା, ମୋର୍ ମାଇକେ ଡାକ୍ ଦେମା। ଏ ଡାକୁଛେଁ ମୁଇଁ କନକ ନାଇଁ ଗୋ, ଉଠ ମୋର୍ ରାଧିକା ମାଇ। ଏ ଡାକୁଛେଁ ମୁଇଁ କନକ ନାଇଁ ଗୋ, ଉଠ ମୋର୍ ରାଧିକା ମାଇ। ଆଗୋ ପଲଙ୍କରେ ଶୋଇଅଛ, ମୋର ଡାକ ନେ ଶୁନୁଛ, ମୋର ଡାକ ନେ ଶୁନୁଛ। ସଖା, ଆଗୋ ପଲଙ୍କରେ ଶୋଇଅଛ, ମୋର ଡାକ ନେ ଶୁନୁଛ, ମୋର ଡାକ ନେ ଶୁନୁଛ। ଡାକୁଛେଁ ତୋର ବନ ଜାମାଇ ଗୋ। ଡାକୁଛନ୍ ତୋର ବଡ଼ ଜାମୁଇ ଗୋ, ଉଠ ମୋର ରାଧିକା ମା। ଏ ଉଠ ଗୋ ନାରୀ ରତନ, ଉଠ ମୋର ଜୀବନ। ଆରେ ଉଠ ମୋର ନାରୀ ରତନ, ଉଠ ମୋର ଜୀବନ। ଆରେ ଚାଣ୍ଡାଳ ବଲୋଇ ଉଠି କର ତୋର ନେଇ ଗୋ, ଉଠ ମୋର ରାଧିକା ମାଇ। ଡାକୁଛେଁ ମୁଇଁ କର କହ୍ନେଇ ଗୋ, ଉଠ ମୋର ରାଧିକା। ରତ୍ନ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ ରାଧା ଗୋରୀ, ରାଧା ଗୋରୀ। ଓହୋ ରେ। କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ମାଇ ଗୋ କାମ ଆତୁରେ ଡାକୁଛି ମୁଇଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶିଶୁ କସାରୀ ବାବୁ ଗୋ। ମୋର ଗେହ୍ଲା ରାତ୍ରି ଆସିବେ କିପରି? ମାଇ ଗୋ ମୋର ନାମ କଳା ଭ୍ରମର ଗୋ ପୁଷ୍ପ ଚୁମ୍ବିବାକୁ ଆସିଅଛି ତୁମର ପୁର। ଆରେ ନିଆଁ ଲଗା ବାଡ଼ି ଖିଆରେ। ଯା ଯା ଖୋଜି ଯା ପଦ୍ମ ବନର ରେ, ପଦ୍ମ ବନର। ମାଏ ବୋଲି କେ ଡାକୁଛେ, ମାଏ ବୋଲି କେ ଡାକୁଛେ, ରାତି ଝୁମୁରା ଭାଙ୍ଗିଗଲା ରେ। ମାଏ ମାଏ କେ ଡାକୁଛେ, ମାଏ ମାଏ କେ ଡାକୁଛେ, ରାତି ଝୁମୁରା ଭାଙ୍ଗିଗଲା ରେ। ମାଏ ମାଏ କେ ଡାକୁଛେ, ରାତି ଝୁମୁରା ଭାଙ୍ଗିଗଲା ରେ। ପଡ଼ିଗଲେ ଜନା ଯିବୁ ଜେଲଖାନା, ପଡ଼ିଗଲେ ଜନା ଯିବୁ ଜେଲ, ଦେଖୁଥିବୁ ମାମୁଁ ଘର ଝୁମୁରା ଭାଙ୍ଗିଗଲା ରେ। ମାଏ ବୋଲି କେ ଡାକୁଛେ, ମାଏ ବୋଲି କେ ଡାକୁଛେ, ରାତି ଝୁମୁରା ଭାଙ୍ଗିଗଲା ରେ। ଏ ନନୀ, ନନୀ ଲୋ, ଏ ବନି, ଏ କେତେବେଲେ ଯାକ ଶୁଇବ ଲୋ, ଉଠ ତ ଲୋ। ଏ ବନି, ଏ ଉଠ ତ ଲୋ। ଏ ନନୀ, କେତେ ଯାକ ଶୁଇ ମରୁଛ ଲୋ? କାଇଁ ହେଲା ଯେ ରେ? ଦେଖ ମାମୁଁ, ଯେତେ ଉଠାଲି ବି ଇହାଦେ ଉଠୁ ନାଇଁ ଥାଏ। କାଁ କରବ ମା, ତମ ନନୀର ଆଇଦିନି ନ ପୁତେ। ଯେ ବନି ଲୋ, କିଏ ଗୁଟେ ଆସିକିରି ଆମର ବାଡ଼ ଦୁଆର ଥି ଦେଖ ତ ମାଇ, ମାଇ, ମାଇ ବୋଲୁଛି ଲୋ। ହଏ ଲୋ, ଯ ତ ଦେଖିକି ଆସବ ଲୋ। ଉଠି ତ ଦେଖ ପହଲା, ଚେକ୍ କର। ପାସ୍କେ ଆଏସି। ନା ରେ, ସେ ମେଲା ଖାଉ ମାନେ। ନାନୀ ବଲବୁ। ନା ରେ, ମେଲା ଖାଉ ମାନେ। ଆମର ଘରକେ କାହିଁ ଆସିଛ? କିଏ ଆମେ? ହଏ। ସପିଂ କରି। ଚିରା। ସପିଂ ଟିକେ କରାବୁ କେନ? ଏ ପିଲା। ହଁ। ତୁମର ନାଁ କାଣା ଗୋ ବାବୁ? ଆର୍ ତୁମେ କେନୁ ଆସିଛ ଗୋ ପିଲା? ଆମର୍ ନାଁ ପଚାରୁଛ ସୁନ୍ଦରୀ? ହଏ। ମୋର୍ ନାଁ ଟୁନୁ ତାଣ୍ଡି। କୁଲଝାପଦରା ଘର୍। ଆରେ ପିଲା ନାଁ? ଚାଣ୍ଡାଲ ନାଁ, ମରାଡୁ ଗୁଛା। ଇ ନାଁ କା ନାଇଁ ଚଲେ ଗୋ ପିଲା। ତୁମର ଅରିଜିନାଲ ନାଁ କହ। ଏଟିଏମ୍ ରେ କୁଚଲେ ଯେ ଭଲ୍ ଭଲ୍ ଯାଉଛେ, ଇ ନାଁ ଗାଁରେ ତୋର୍ ନେ ନାଇଁ ଚଲୁଛେ। ମା ଗୋ, ଆମର ଏଟିଏମ୍ ବନ୍ଦ ଅଛେ ଗୋ। ଦେଖା ତ ଟିକେ। ହଁ, କୁଚବ। ଏଟିଏମ୍ କା କୁଚସୁଁ। ଏ ପିଲା, ହଁ। ତୁମର ଅରିଜିନାଲ ନାଁଟା କହ। ଅରିଜିନାଲଟା? ହଏ। ବାବୁର ନାଁ ଶ୍ରୀକୃଷ୍ଣ ଚନ୍ଦ୍ର, ହେଲା ମୋର୍ ନାଁ ଡଙ୍କା ମୁର୍ଗ। ମା ଗୋ, ସତେ? ସତେ ଗୋ, ବିଦ୍ୟାଳୟ। ଏ ପିଲା, ଯଦି ସେ ପିଲା କୃଷ୍ଣଚନ୍ଦ୍ର, ଗୁଟେ କଥାଟେ ପଚରାମି ଗୋ ବାବୁ। କହ, ପଚରା। ଯଦି ତୁମେ ସ୍ୱୟଂ କୃଷ୍ଣଚନ୍ଦ୍ର ଭଗବାନ, ତୁମର ଚତୁର୍ଦ୍ଧା ମୂର୍ତ୍ତି ଟିକେ ଦେଖିଲେ ପିଲା ଆମେ ବିଶ୍ୱାସ କରମୁ। ଚତୁର୍ଦ୍ଧା ମୂର୍ତ୍ତି। ବାତି ମୂର୍ତ୍ତି ଦେଖବୁ? ହଏ। ଏତ୍କି ରାତି। ମା ଗୋ, ମୁଇଁ ଦେଖସି। ଦେଖିଲେ ଦେଖିନା ବିଶ୍ୱାସ କରମି। କାହା? ମୂର୍ତ୍ତି ଦେଖେଇ ଦେ। ତୋର ମନେ ଦେଖାମି କା? ଦେଖାଇ ଯାଇଛୁ। ମୂର୍ତ୍ତି ଦେଖା ରେ, ଦେଖବେ ପରେ ହେ ମାନେ। ଆଗୋ। କହ। ଦେଖ ଗୋ। ହଁ, ଦେଖ ଗୋ, ଦେଖ ମୂର୍ତ୍ତି। ଇ ମୂର୍ତ୍ତି ନାଇଁ ଗୋ ପିଲା। ମୂର୍ତ୍ତି ଦେଖା, ମୂର୍ତ୍ତି। ଚତୁର୍ଦ୍ଧା ମୂର୍ତ୍ତି। ମହାପାପୀ ମାନେ ମୋର ମୂର୍ତ୍ତି ଦେଖି ପାରବ। ମୁଁ ତ ସବୁବେଲେ ମୁଁ ପାପୀ ବନା। ଆଗୋ, ତେ ମୋର ବହୁକେ ଡାକର, ମତେ ମୁଡ଼ିଆ ମାର, ମୋର ଦିବ୍ୟ ରୂପ ଦେଖେଇଦେମି। ଏ ବହୁ, ସେ କାଇଁ ହେଲା? ପିଲାମାନେ ଦେଖାବେଲେ ମୂର୍ତ୍ତି। କାଇଁ ହେଲା? ତମର ବହୁର ଭକ୍ତି ହେତାନ ଅଛେ, ଇ ରାଧା ହେତାର ମୂର୍ତ୍ତି ଏକା ଦେଖି ପାରବା। ହଏ। ତୋର ଭକ୍ତି ମନ ଅଛେ, ତୁଇ ମୋର ମୂର୍ତ୍ତି ଦେଖି ପାରବୁ। ଏ ପିଲା, ଟିକେ ଜଲଦି ଦେଖାବ ଗୋ। ତୁମେ ମୁଡ଼ିଆ ମାର ଗୋ, ମୁଇଁ ଦେଖାମି। ହେନ୍ତା। ହଁ, ଦେଖା ତ, କେନ୍ତା ଦେଖା। ଏ ପିଲା, ଜଲଦି ଦେଖ ଗୋ। କୃଷ୍ଣ ହେଲେ ଦେଖେଇ ପାରବା କେଁ, ଅର୍ଜୁନ ଦେଖାବା ତାକୁ ମୂର୍ତ୍ତି। ଦେ ତ ରେ, ମୋ ଚକ୍ର ଦେ। ସୁଦର୍ଶନ ଚକ୍ର ଦେ ବେ। ଆଗୋ, ତୁମେ ମୁଡ଼ିଆ ନାଇଁ ବୋଲେ? କେନ୍ ପାଗଲା ଏନ୍ତା ମାନେ କାକା? ଛାଟେ, ଛାଟେ ଠିଆ ହୋଇବା। ଏ ବାବୁ। କାଏଁ ହେଲା ଲୋ? ଆଜକା ଆମେ ସମସ୍ତେ ଧନ୍ୟ ହେଇଗଲା ଲୋ। କେନ୍ତା? ସୁକରୁ ଢୁଲିଆ ବି ମୁକ୍ତି ହେଇଗଲା। ଏ ବାବୁ। କାଏଁ ହେଲା ଲୋ? ଯେନ୍ କୃଷ୍ଣଚନ୍ଦ୍ର ଭଗବାନକେ ହଁ, ହଁ। ଯୋଗୀ ମୁନି ମାନେ ସହସ୍ର ବର୍ଷ ତପସ୍ୟା କରିକିରି ପାଇ ନି ପାରବା। ସତ୍ କଥା। ସେ କୃଷ୍ଣଚନ୍ଦ୍ର ଭଗବାନ ଆମର ଘରେ ଆଜି ବିଦ୍ୟମାନ ହେଇଛନ୍ ଲୋ ବହୁ। ହେନ୍ତା କେଁ? ସତେ ଲୋ ବହୁ। ଯେ ତମକେ ବିଶ୍ୱାସ ଲାଗୁଛେ? ମତେ ତ ବିଲକୁଲ ବିଶ୍ୱାସ ନାଇଁ ହେଲା। କେନ୍ତା କର୍ମା ତାହେଲେ? ପଚରେଇକି ନା ଆଏସିନ୍ ତ। ଯେ ପଚରାବ। ଏ ପିଲା। ପଚରା ରେ, ମୋର୍ ସୁଦର୍ଶନ ଚକ୍ର ଘୁମଲା ନ ତେ। ଇଟା କାଣା ଧରିଛ ଗୋ ବାବୁ? ଚକ୍ର। ଆରେ ବୁଝନି ହାଁ? ତାମିଲନାଡୁର ବାଙ୍କରି ଚକୁ। ମା ଗୋ, ଇ ତଲିଟା ଅଛି। ପଦ୍ମ। ଇ ସାଇଡଟା? ଗଦା। ଏ ପିଲା, ଆର୍ ଗୁଟେ କଥା ପଚରାମି ଗୋ। ଇ ତଲିଟା କାଣା ଗୋ, ଇଟା ହଲୁଛେ? ହେ ହଲ୍ଲାଟା? ହଏ। ଇ ସ୍ୱର୍ଣ୍ଣିବ। ମା ଗୋ, ଫ ଫ କରୁଛେ। ଯଦି କୃଷ୍ଣ ଅର୍ଜୁନ ଯୁଦ୍ଧ କ୍ଷେତ୍ରକେ ଯାଇଥିବେ, ହଏ। ମହାଭାରତ ଯୁଦ୍ଧରେ ଯଦି କୌଣସି ଶସ୍ତ୍ର ଯଦି କାମ ନି ଦେଲା, ସତେ। ହେ ତଲକେ ଯା। ମା ଗୋ, ମତେ ବଡ଼ା ଡର ଲାଗୁଛେ। ହେଟା ସେ ସପ୍ତଫେଣୀ ନାଗ, ସପ୍ତଫେଣୀ ନାଗ। ମା ଗୋ, ସତେ। ଯଦି ହେ ନାଗ ସେ ଚୁଟା ଧରି ଦେଇଛେ। ହଏ। ମାମୁ ଗୋ। ମାମୁ ଗୋ, ଫେଣ ତ ନାଇଁ ବାହାରବା ଗୋ। ହଏ, ଏ ବାବୁ। କାଏଁ ହେଲା ଲୋ? ପିଲାମାନଙ୍କୁ ବନେ ଠକୁଛନ୍ ଲୋ। ଠକୁଛନ୍? କେନ୍ତା? ହେନ୍ତା ନାଇଁ ସେ ବନି। କେନ୍ତା ସେ? ଆରେ ନଦୀନାଞ୍ଚ ନଖିନାଞ୍ଚ ଶୃଙ୍ଗିଣାଂ ଶସ୍ତ୍ରଧାରିଣାଂ ବିଶ୍ୱାସ ନୈବ କର୍ତ୍ତବ୍ୟଂ ସ୍ତ୍ରୀଷୁ ରାଜକୁଳେଷୁ। ଏ ବନି, ଇ ସାରା ସୃଷ୍ଟିରେ କାହା କାହାକେ ବିଶ୍ୱାସ ନାଇଁ କରବ ଜାନିଛ? ନଦୀନାଞ୍ଚ, ମାନେ ନଦୀକେ କେବେ ବିଶ୍ୱାସ ଭରସା ନାଇଁ ଯିବ। ସତ୍ କଥା। ନଖିନାଞ୍ଚ, ମାନେ ନଖ ଥିବା ପ୍ରାଣୀ କେବେ ବିଶ୍ୱାସ ନାଇଁ କରବ। ସତ ଲୋ। ନାଇଁ କେଁ? ହଁ। ନଦୀନାଞ୍ଚ ନଖିନାଞ୍ଚ ଶୃଙ୍ଗିଣାଂ ଶସ୍ତ୍ରଧାରିଣାଂ। ଶିଙ୍ଗ ଥିବା ଜନ୍ତୁକେ ବିଶ୍ୱାସ ଭରସା ନାଇଁ କରବ। ହଏ। ନାଇଁ କେଁ? ସତ୍ୟ ଲୋ। ନଦୀନାଞ୍ଚ ନଖିନାଞ୍ଚ ଶୃଙ୍ଗିଣାଂ ଶସ୍ତ୍ରଧାରିଣାଂ ବିଶ୍ୱାସ ନୈବ କର୍ତ୍ତବ୍ୟଂ ସ୍ତ୍ରୀଷୁ ରାଜକୁଳେଷୁ। ଶେଷରେ ରାଜପୁତ୍ରମାନଙ୍କୁ ମଧ୍ୟ ବିଶ୍ୱାସ ନାଇଁ ଯିବ। ହେଥିଲାଗି ଗୁଟେ କଥାଟେ ପଚରାମି ମୁଇଁ, ମୋର ସନ୍ଦେହ କ୍ଲିୟର କରବାର ଲାଗି। ଯଦି ବାବୁ ଘରେ କହିଦେଇ ପାରବେ, ତାହେଲେ ବିଶ୍ୱାସ କର୍ମା। ଆଗ ମୋର ବହୁ ତମକୁ କଥାଟେ ପଚରାମି ବୋଲୁଛେଁ ଗୋ ବାବୁ। ତୁମେ ଯାହା ପଚରାଲେ କହିଦେମି ଗୋ। ଆଗ ସତେ କହିବ? ହଁ। ମା ଯାହା ପଚରାଲେ କହିବ ଗୋ? ହଁ, କହିଦେମି। ସତେ? ହଁ। ଏ ବାବୁ, ଇ ଗୁଟେ ଯୁଡ଼େ କିଏ ପଚରାଉଛେ ପିଲା ଅଚିନ୍ତା ଛାଡ଼ ବୋଲୁଛେ। ହେନ୍ତା କେଁ? ସତେ ଲୋ। ହେ ନନି। ବାବୁ। କି ମୋର କଳା କାହ୍ନୁ ଗୋ, ମୋର ବାପା ଧନ ଗୋ, ମତେ କଥା ପଦେ ଦେବ କହି। ମୋର ସୁରୁ ବାବୁ ଗୋ, ମୋର କଳା କାହ୍ନୁ ଗୋ, ମତେ କଥା ପଦେ ଦେବ କହି, ମତେ କଥା ପଦେ ଦେବ କହି। ମୋର ସୁରୁ ବାବୁ ଗୋ, ମୋର ସୁନା ତାଲି ଗୋ, ମୋର ବାପା ଧନ ଗୋ, ମୋର ରାଜା ବାବୁ ଗୋ, ମତେ କଥା ପଦେ ଦେବ କହି, ମତେ କଥା ପଦେ ଦେବ କହି। ଏ ବନି, ଆରେ ଗୁରୁଙ୍କର ନାମ ବାବୁ ମତେ ଦେବ କହି। ଗୁରୁଙ୍କର ନାମ ବାବୁ ମତେ ଦେବ କହି। କେଉଁ ଯେ ବିଦ୍ୟା ପଢ଼ିଲ କହେବ ମାଧଇ, କେଉଁ ବିଦ୍ୟା ଯେ ପଢ଼ିଲ କହେବ ମାଧଇ। ସଭାରେ ପଢ଼ିବେ ମୋର ପଣ୍ଡିତ ଜନ, ମୋର ପଣ୍ଡିତ ଜନ ଗୋ। ହେ ମୋର କଳା କାହ୍ନୁ ଗୋ, ମୋର ବାପା ଧନ ଗୋ, ସୁରୁ ବାବୁ ଗୋ, ମତେ କଥା ପଦେ ଦେବ କହି। ମୋର ସୁରୁ ବାବୁ ଗୋ, ମୋର ଗଲା ମାଲି ଗୋ, ମତେ କଥା ପଦେ ଦେବ କହି। ଆର୍ ସହପାଠୀ କେତେ ଜଣ କହିବ ମାଧଇ? ସହପାଠୀ କେତେ ଜଣ କହିବ ମାଧଇ? କେମନ୍ତେ ବିଦ୍ୟା ସାଧିଲ କହିବ ମାଧଇ? ସଭାରେ ଶୁଣିବେ ଆମର ପଣ୍ଡିତ ଜନ, ପଣ୍ଡିତ ଜନ ଗୋ। ମୋର କଳା କାହ୍ନୁ ଗୋ, ମୋର ବାପା ଧନ ଗୋ, ମୋର ନୀଳମଣି ଗୋ, ମତେ କଥା ପଦେ ଦେବ କହି। ମତେ କଥା ପଦେ ଦେବ କହି। ବାବୁ ଘରେ ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ବୋଇଲେ, ବାବୁ ଘରେ ଯେନ୍ ପାଠ ପଢ଼ି ଯାଉଥିଲେ, ଯେ କେନ୍ ତାକର ଗୁରୁଙ୍କର ନାଁ କାଣା, ତାକର ସଙ୍ଗେ କେତେ ଜଣ ସହପାଠୀ ଯାଉଥିଲେ ଏବଂ କାଣା କାଣା ପାଠ ପଢ଼ିଥିଲେ, କେତେ ଦିନେ ବିଦ୍ୟା ଶେଷ କରିଛନ୍ ଆର୍ ଦକ୍ଷିଣା କାଣା ଦେଇଥିଲେ। ସତ୍ କଥା ଲୋ। ଇ କଥାଟା ଟିକେ ବୁଝେଇକିରି କହିଦେବେ ବୋଇଲେ ବିଶ୍ୱାସ କର। ଆମେ ବିଶ୍ୱାସ କର୍ମା। ଆଗ ପିଲା। ହଁ। ଇ କଥାବାର୍ତ୍ତା ଯଦି ବୁଝେଇକିନା କହିଦେବ ବୋଇଲେ ଆମେ ବିଶ୍ୱାସ କର୍ମୁ ଗୋ ବାବୁ। ହଁ ଗୋ। କୃଷ୍ଣ ଭଗବାନ ଯେନ୍ ପାଠ ପଢ଼ି ଯାଇଥିଲେ, କେନ୍ ବାଟେ ଯାଇଥିଲେ, କାଁ ପାଠ ପଢ଼ିଥିଲେ, ତାକର ଗୁରୁ କିଏ? ଆର୍ କେନ୍ତିକିରି ପାଠ ପଢ଼ି ଯାଉଥିଲେ? ଇ କଥା କହିଦେଲେ ଦେବ। ହଁ, ଦେବା। ଏ ପିଲା, କାଣା କାଣା ଦେମୁ? ଦହି ଗୋ। ଆମର ମନକେ ଗଲେ ପହଲା କହ ତ। ହଏ, ତତେ ତ ପରଛା ଦେମୁ ଗୋ। ହଁ, ମା, ଟିକେ ଚା। ହଏ ଗୋ। କୃଷ୍ଣ ଭଗବାନ ଯେତେବେଳେ ଗୋପପୁରୁ ମଥୁରାକେ କଂସ ରାଜାକେ ମାରିଗଲେ, କୃଷ୍ଣ ଚିନ୍ତା କଲେ, ନାରଦ ଦେବର୍ଷି ସ୍ୱର୍ଗରେ ଚିନ୍ତା କଲେ, ବୃହସ୍ପତି, ଇନ୍ଦ୍ର ସ୍ୱର୍ଗରେ ଚିନ୍ତା କଲେ, ଆର୍ ବ୍ରହ୍ମା। ହଁ। କୃଷ୍ଣ ଭଗବାନ ତ ଗୋପପୁରେ 8 ବର୍ଷ ପର୍ଯ୍ୟନ୍ତ ରହିଲେ, ପାଠ ନି ପଢ଼ି ପାରଲେ। ନାରଦ, ତୁମେ ଯ ତାକେ ପାଠ କେନ୍ତା ପଢ଼ବା ଯେ କହେବ ବୋଲି। ହେନ୍ତା କାଁ? ନାରଦ ଦେବର୍ଷି କୃଷ୍ଣ ଭଗବାନକେ କହେଲେ, ରେ କୃଷ୍ଣ, ତୁଇ ତ ପାଠ ନି ପଢ଼ଲେ ତୁଇ ଶୁଦ୍ଧ ନି ହୋ, ଆର୍ ପାଠ ପଢ଼ି ଯା ବୋଇଲେ। ବେଶ, ବେଶ। ଆଗୋ ମୋର ଧନ। କହ, କହ। ଆଗୋ ସୁଦାମାକେ ସଙ୍ଗେ ଧରି ଗୋ ସଜନୀ ବଳରାମ ସଙ୍ଗେ ମୁହିଁ। ହଁ, ହଁ। ଆଗୋ ସୁଦାମାକେ ସଙ୍ଗେ ଧରି ଗୋ ସଜନୀ ବଳରାମ ସଙ୍ଗେ ମୁହିଁ। ହଁ, ହଁ। ଆଗୋ ପାଦ ଗମନରେ ଗୋ କରିଲୁ ଗମନ। ହଁ, ହଁ। ଆଗୋ ପାଦ ଗମନରେ ଗୋ କରିଲୁ ଗମନ। ସତ୍ କଥା। ଆର୍ ଶୁଭ ବେଳା ଜାଣି କରି ଗୋ ସଜନୀ। ବାହାରିଲୁ ଆମେ ପୁଣି। ମାଇଁ ଗୋ। ବାବୁ ଗୋ। କୃଷ୍ଣ ବଳରାମ ଆର୍ ଯେତେବେଲେ ସୁଦାମା ପାଠ ପଢି ଯାଉଛନ୍ତି। ହଁ, ହଁ। ଆଗୋ ଚାଲି ଚାଲି ଆମେ 3 ଦିନ ଗଲୁ ଗୋ, ଶୁଣ ମୋର ପରାଣ ଧନ। କାଁ କଲ? ଚାଲି ଚାଲି 3 ଦିନ ପର୍ଯ୍ୟନ୍ତ ଚାଲୁଛୁ, ରାତି ଦିନ ରାତ୍ର ଦିନ। ତମେ ପରେ ଭଗବାନ ଆର୍ ଚାଲି ଚାଲି ପାଠ ପଢି ଯାଉଥିଲ। ହୟ ଗୋ ମୋର ଧନ, ଇ କଷ୍ଟ ନାଇଁ କଲେ କୃଷ୍ଣ ନାଇଁ ମିଲେ ଗୋ। ହେନ୍ତା କାଁ? ଆଗୋ ମୋର ଧନ। କହ, କହ। ଆଗୋ ଡାହାଣ ଦେଶରେ ଗୋ ସୂର୍ଯ୍ୟ ଅସ୍ତ ହେଲା। ହଁ, ହଁ। ମାଇଁ ଗୋ, ଡାହାଣ ଦେଶରେ ଗୋ ସୂର୍ଯ୍ୟ ଅସ୍ତ ହେଲା। ହଁ, ହଁ। ଆମେ କେନ୍ ବାଟ ଦେଇକରି ଯାଉଛୁ ଆର୍ କେନ୍ ଠାନେ ବିଶ୍ରାମ କରୁଛୁ। ବେଶ, ବେଶ। ନଦୀରେ ସ୍ନାନ କରୁଛୁ, ଶୁନ। ବେଶ, ବେଶ। ଆଗୋ ଡାହାଣ ଦେଶରେ ଗୋ ସୂର୍ଯ୍ୟ ଅସ୍ତ ହେଲା। ହଁ, ହଁ। ଆର୍ ସେ ସ୍ଥାନେ କଲୁ ବିଶ୍ରାମ ଗୋ ସଜନୀ, ପ୍ରଭାତ କଲୁ ଗୋ ମନ। ଆଗୋ ପ୍ରଭାତ ହୁଅନ୍ତେ ଆମ୍ଭେ ତିନି ଭାଇ ଗୋ ପଥ କରିଲୁ ଗମନ। ହଁ, ହଁ। ଆଗୋ ବ୍ରହ୍ମ ନଦୀ ତୀରେ ଗୋ ସ୍ନାନ କରିଲୁ। ତାପରେ? ଆଗୋ ବ୍ରହ୍ମ ନଦୀ ତୀରେ ଗୋ ସ୍ନାନ କରିଲୁ। ହଁ, ହଁ। ବ୍ରହ୍ମ ନଦୀରେ ସ୍ନାନ କରିକିରି କେନକେ ଗଲୁ? କେନକେ ଗଲ? ଆରେ କାଞ୍ଚନ ପର୍ବତ ପୁଣ ଗୋ ସଜନୀ, ପର୍ବତ ଚଢ଼ିଲୁ ଧନ। ଆଗୋ କାଞ୍ଚନ ପର୍ବତ ଗୋ ସଜନୀ, ସରସ୍ୱତୀ ନଦୀ ଗଲୁ। ବେଶ, ବେଶ। ଆଗୋ ସରସ୍ୱତୀ ନଦୀରେ ସ୍ନାନ କରିଣ। ହଁ, ହଁ। ମାଇଁ ଗୋ, ସରସ୍ୱତୀ ନଦୀରେ ସ୍ନାନ କରିଣ। ହେଇଥିବା। ରଙ୍ଗ ଦେଶକେ ଗଲୁ ଗୋ ସଜନୀ, ସେ ସ୍ଥାନେ ବିଶ୍ରାମ କଲୁ ଗୋ। ଆଗୋ ଚୁଡ଼ଙ୍ଗ ଦେଶରେ ବିଶ୍ରାମ କରିଣ ଗୋ, ପ୍ରଭାତ ହେଲୁ ବାହାର। କେନକେ? ଆଗୋ ନର୍ମଦା ନଦୀରେ ସ୍ନାନ କରିନୁ। ହଁ, ହଁ। ମାଇଁ ଗୋ, ନର୍ମଦା ନଦୀରେ ଗୋ ସ୍ନାନ କରିନୁ। ହଏ, ହଏ। ଆଗୋ ମୋର ଧନ। କହ ବାବୁ। ନାଗଳ ପର୍ବତ ଜାଣ ଗୋ ସଜନୀ, ଭେଟିଲୁ, ଭେଟିଲୁ ବୈଶମ୍ପାୟନ। ଆଗୋ କୋଳାହଳ ପର୍ବତେ ବୈଶମ୍ପା ମୁନିକୁ ଦର୍ଶନ କରିଲୁ ଧନ। ହଁ, ହଁ। ଆଗୋ ସେ ସ୍ଥାନରୁ ଆମେ ଆଗୋ ରାଧା ମାଇ। କହ ବାବୁ। ଆଗୋ ସେ ସ୍ଥାନରୁ ଆମେ ଆଗୋ ରାଧା ମାଇ। କହ, କହ। ଆଗୋ ବ୍ରହ୍ମ ନଦୀରେ ସ୍ନାନ ଗୋ ସଜନୀ, ବ୍ରହ୍ମ ନଦୀରେ ସ୍ନାନ। ଆଗୋ ବ୍ରହ୍ମ ନଦୀରେ ଆମେ ସ୍ନାନ କରି ଗୋ ପରଶୁରାମକୁ ଭେଟିଲୁ। ହଁ, ହଁ। ଆଗୋ କାଳାନ୍ତକ ଯୁଗାନ୍ତକ ଦୁଇ ଅସ୍ତ୍ର ଆର୍ ତାଙ୍କରଠୁ ପ୍ରାପ୍ତ କଲୁ ଗୋ ସଜନୀ, ବିଦ୍ୟା ଶିକ୍ଷା କରି ଗଲୁ। ଆଗୋ ସେଇ ସ୍ଥାନୁ ଆମେ ଚିତ୍ରକୂଟ ଗୁରି ଗଡ଼ି ଗଲୁ ପ୍ରାଣ ଧନ। ହଁ, ହଁ। ଆଗୋ ଚିତ୍ରକୂଟ ଗୁରି ଆଦେଇଣ ଜାନ୍ତେ। ତାପରେ? ଆର୍ ଗଲୁ ବ୍ୟାସର ଆଶ୍ରମ ଗୋ ସଜନୀ, ଗଲୁ ବ୍ୟାସଙ୍କର ଆଶ୍ରମ। ବ୍ୟାସ ଆଶ୍ରମରେ ଗୁଟେ ଜିନିଷଟେ ପାଇନୁ। କାଣା ପାଇଲ? ଆଗୋ ନାରଦ ଦେବର୍ଷି ପାଦୁକା ମନ୍ତ୍ରଟି ଦେଲେ ଆଗୋ ରାଧା ମାଇ। ରହିଥ, ପାଦୁକା ମନ୍ତ୍ର ବୋଲେ ସେଟା କାଣା? ସତ୍ କଥା। ନାରଦ ଦେବର୍ଷି ଗୁଟେ ପାଦୁକା ମନ୍ତ୍ର ଦେଲେ। ହଁ। ଆଗୋ ସେ ପାଦୁକା ମନ୍ତ୍ର ଦ୍ୱାରା ଯହିଁ ସୁମରିବ। ହଁ, ହଁ। ଆର୍ ତହିଁକି ଯିବ ପଲାଇ ଗୋ ସଜନୀ, ନିମେଷକ ଯିବ ହୋଇ। ସେ ପାଦୁକା ମନ୍ତ୍ର ଦ୍ୱାରା ତୁମେ ଯେନ୍ଠାନ୍କେ ସ୍ମରಣ କରବ, ସେଠାନ୍କେ ସ୍ୱର୍ଗ ମର୍ତ୍ତ୍ୟ ପାତାଳ ବି ବୋଲେ ଉଡ଼ିକିରି ଯାଇ ପାରସ। ହଏ ଗୋ ମୋର ଧନ। କହ ବାବୁ। ସେ ପାଦୁକା ମନ୍ତ୍ର ଗୋ ଆମେ ଆତ୍ମାରେ ପଢ଼ିଲୁ। ତୁମର ଗୁରୁର ନାଁ କାଣା ବୋଲୁଥିଲ? ବେଶ, ବେଶ। ଆଗୋ ମୋର ଧନ। କହ, କହ। ଆଗୋ ସନ୍ଦୀପନୀ ଗୁରୁ ମୋର ଗୋ ଯାଇ ପ୍ରବେଶିଲୁ। ସନ୍ଦୀପନୀ ଗୁରୁ ହେଲେ କେଉଁ ଆଶ୍ରମରେ ପାଠ ପଢ଼ିଥିଲୁ? ବେଶ, ବେଶ। ଅବନ୍ତୀ ନଗରରେ ପାଠ ପଢ଼ିଥିଲି ଗୋ, ଶୁଣ ମୋର ପରାଣ ଧନ। ବେଶ, ବେଶ। ଆଗୋ 2 ମାସ 4 ଦିନେ ଗୋ ସଜନୀ। ହଁ। ମାଇ ଗୋ, 2 ମାସ 4 ଦିନେ ଗୋ ସଜନୀ। 2 ମାସ 4 ଦିନେ, ହଁ। ଆର୍ ପାଠ ପଢ଼ିଲି ସମ୍ପୂର୍ଣ୍ଣ ଗୋ ସଜନୀ, ପାଠ ପଢ଼ିଲି ସମ୍ପୂର୍ଣ୍ଣ। ବାବୁ ଘରେ କହିଲେ କି ଯେ ତାକର ପାଠ ପରେ 2 ମାସ 4 ଦିନ ଶେଷ। ଶେଷ ହେଇଗଲା। ହଏ। ଲୋକ୍ ଗୁଟେ କ୍ଲାସ ପଢ଼ବାର୍ ଲାଗି ଗୁଟେ ବର୍ଷ ସମୟ ଲାଗୁଛେ। ହଏ। ହେଲେ ବାବୁ ଘରେ କାଣା କାଣା ପଢ଼ଲେ ଯେ? କେତେ କି? 2 ମାସ 4 ଦିନ ବୋଇଲେ କି? 4 ଦିନ। ଏତ୍କି ସମୟରେ ତୁମେ କାଣା କାଣା ଶିଖି ପାରିଥିବ? ସଖା, 2 ମାସ 4 ଦିନରେ କେନ୍ ଦିନେ କେନ୍ ପାଠ ପଢ଼ିଥିଲି? ବେଶ, ବେଶ। ଆଗୋ ପ୍ରଥମେ ବିଫଳା, ତ୍ରିଫଳା ଲେଖିଲି ଗୋ, ଶୁଣ ମୋର ପରାଣ ଧନ। ହଁ, ହଁ। ଆଗୋ ଧରଣ ଧାରଣ ଗଞ୍ଜନ ବ୍ୟଞ୍ଜନ। ହଁ, ହଁ। ଆଗୋ ଧରଣ ଧାରଣ ଗଞ୍ଜନ ବ୍ୟଞ୍ଜନ। ହଏ, ହଏ। ଆର୍ 15 ଦିନେ ସମ୍ପୂର୍ଣ୍ଣ ଗୋ ସଜନୀ, 15 ଦିନେ ସମ୍ପୂର୍ଣ୍ଣ। ସଖା, 15 ଦିନ ପଲେଇ ଗଲା, ଆର୍ କେତେ ଦିନ ରହେଲା? ଆଗୋ 12 ରାଶି ତୁଳେ 15 ତିଥି ଗୋ, 27 ନକ୍ଷତ୍ର ଜାଣ। ହଁ, ହଁ। ଆଗୋ କାଳାନ୍ତକ ଯୁଗାନ୍ତକ ଗୋ ସଜନୀ। ବେଶ, ବେଶ। ଆଗୋ କାଳାନ୍ତକ ଯୁଗାନ୍ତକ ଗୋ ସଜନୀ। କହି ଚାଲ। ଆର୍ ପ୍ରଳୟ କାଳ ଯେ ପୂର୍ଣ୍ଣ ଗୋ ସଜନୀ, 1 ମାସରେ ସମ୍ପୂର୍ଣ୍ଣ। ଆଗୋ ମନ୍ତ୍ର ଯନ୍ତ୍ର ଜାଣା ଗୋ ସଜନୀ, ଶିଖିଲି ଗୋ ପ୍ରାଣ ଧନ। ବେଶ, ବେଶ। ଆଗୋ ସତ୍ୟ ଶାନ୍ତି ଦୟା କ୍ଷମା ଗୋ ସଜନୀ। କହ, କହ। ଆଗୋ ସିଧୁରସ୍ତୁ ଚାରି ଅକ୍ଷର ଗୋ ସଜନୀ। ଆଗୋ ଅସ୍ତ୍ର ଶିକ୍ଷା ବିଦ୍ୟା ଶିକ୍ଷା ଗୋ ସଜନୀ। ବେଶ, ବେଶ। ଆରେ ଧନୁ ବିଦ୍ୟା ଯେତେ ପୂର୍ଣ୍ଣ ଗୋ ସଜନୀ, ଶିଖିଲି 19 ଦିନ। ସଖା, ହଁ, ହଁ। ମାଇ ବେଶୀ ଲମ୍ବାଟା ଗୁଟେ ପତ୍ରେ ପିଲା ବକୁଥିବେ ନ ବୋଇଲେ କାଁ? ଆଗୋ ମୋର ମାଇ। କହ, କହ। 2 ମାସ 4 ଦିନ ଯେତେବେଲେ ପାଠ ପଢା ସମ୍ପୂର୍ଣ୍ଣ ହେଲା, ହଁ, ହଁ। କାଁ ଦକ୍ଷିଣା ଦେଇଥିଲ? କାଇଁ ଦକ୍ଷିଣା ଦେଇଥିଲ? ଯେ ଦକ୍ଷିଣା ଫିର ଅଛେ। ଗୁରୁ ମାତାଙ୍କୁ କାଣା ଦକ୍ଷିଣା ଦେଇଥିଲ ଏବଂ ଗୁରୁ ପିତାଙ୍କୁ କାଣା ଦକ୍ଷିଣା ଦେଇଥିଲ? ବନେ ଅଛେ ରେ ଖାପରି। ଗୁରୁ ପିତାକୁ କାଁ ଦକ୍ଷିଣା ଦେଇଥିଲ ଆର୍ ଗୁରୁ ମାତାକେ କାଁ ଦକ୍ଷିଣା ଦେଇଥିଲ? କୃଷ୍ଣ ଭଗବାନ ଯେତେବେଲେ ପାଠ ପଢି ସାରିଲେ, ଗୁରୁ ମାକେ କହିଲେ, "ଗୋ ମା, ଆର୍ ମୁଇଁ ତ ବିଦ୍ୟା ଶିକ୍ଷା ସମ୍ପୂର୍ଣ୍ଣ ହେଲା, ଆର୍ ମୁଇଁ ଆମର ଘରକେ ଯାଉଛେଁ, ତୁମେ କାଁ ବର ମାଗବ ଯେ ମାଗ।" ହଏ ବୋ। ହେଲେ ତାକର ଗୁରୁମାତା କାଁ ବୋଇଲେ? କାଁ ବୋଲଲେ? ଆରେ ମୋର ଷଢ଼ ପୁତ୍ର ବାବୁ ନେଇଅଛି ଯମ। ଏ ଝୁମୁରା। ଆରେ ପାଇବି ଦକ୍ଷିଣା ମତେ ଦେଲେ ଜୀବଦାନ। ମୋର ଷଢ଼ ପୁତ୍ରକେ ଯମରାଜା ନେଇଯାଇଛେ, ପାନିରେ ବୁଡ଼ି କରି ମରି କରି ପଡ଼ି ଯାଇଛନ୍ ସେମାନେ। ହଁ। ଛଅଟା ପୁତ୍ରକେ ଯଦି ମତେ ଆଣିଦେଲେ, ମୁଇଁ ମୋର ଦକ୍ଷିଣା ପାଇମି ବୋଇଲେ। ହଁ। କୃଷ୍ଣ ଭଗବାନ କେନ୍ତା କଲେ? କେନ୍ତା କଲେ? ଆଗ ଯମ ଭୁବନକୁ ଯାଇ ତାର ପୁତ୍ର ଆଣିଦେଲି। ଆର୍ ସନ୍ତୁଷ୍ଟ ହଇଲେ ମାତା ଶୁଣ ଗୋ ଛଏଲି। ସଖା, ସେ ଗୁରୁମାର ଷଢ଼ ପୁତ୍ର ଯେତେବେଲେ କୃଷ୍ଣ ଭଗବାନ ଆଣିଦେଲେ, ଗୁରୁ ପିତା କହୁଛନ୍ ଶାନ୍ତିପନି, ରେ ବାବୁ, ତୁଇ ତ ମୋର୍ ସାଙ୍ଗେ ବିଦ୍ୟା ଶିକ୍ଷା କାଁ କଲ, କାଁ କଲ? ଗୁରୁମାତାଙ୍କର ଷଢ଼ ପୁତ୍ର ଆଣିଦେଲ? ହଁ। କେନ୍ତା କରି ଆନଲେ? କେଡ଼େ ଠକ ଯେ ଦେଖ। ଏ ପିଲା, ଶଙ୍କୁ ଠକବା। ସଂସାରରେ ଯିଏ ଥରେ ମୃତ୍ୟୁବରଣ କରସି, ଫେରବାରଟା ଅସମ୍ଭବ। ହେଲେ ତମେ କେନ୍ତା କରି ତାହାକୁ ଆନଲ? ମରି ତ ଯାଇଥିଲେ ବାବୁ। ମରି ତ ଯାଇଥିଲେ। ନା ଗୋ, ମୋର୍ ଧାମସ୍ ଉତରିଛେ, ଧାମସ୍ ଗା ଦିଅ ନି ଯେ ଲଗା। ହଏ ଗୋ, ଦିନେ କେନ୍ତା ହେଇଥିଲା ଜାନିଛ? କହ, କହ। ମାଇଁ ତ ଆଜି ଦେଲେ ଅଡ଼ପଟେ ପକେଇ। ଯା ଅଛେ ହରିବଂଶ ଛାରି ଦିଅ ବୋଲୁଛନ୍। କୋଉଟା ଝି? ଆଗୋ ମୋର ଧନ। କହ, କହ। ଆଗୋ କପିଳ ମହର୍ଷି ନର୍ମଦା ନଦୀରେ ଗୋ ସ୍ନାନ କରୁଥିଲେ ଧନ। ବେଶ, ବେଶ। ଆଗୋ ଦଣ୍ଡ ଛତ୍ର କୂଳେ ଥଇ ଗୋ ସଜନୀ। क्या बात! ମାଇଁ ଗୋ ଦଣ୍ଡ ଛତ୍ର କୂଳେ ଥଇ ଗୋ ସଜନୀ। ହଏ, ହଏ। ଆର ନଦୀରେ କଲେ ସ୍ନାନ ଗୋ ସଜନୀ। ନଦୀରେ କଲେ ସ୍ନାନ। ସେ କପିଳ ମହର୍ଷି ଯେତେବେଲେ ଦଣ୍ଡ ଛତ୍ର ଥୁଇ ଦେଇଛନ୍ ଆର୍ ସ୍ନାନ କରୁଛନ୍, ଇ ସମାଜରେ କିଏ ଆସଲା ଜାନିଛ? କିଏ ଆସଲା? ଆଗୋ ଯମରାଜନ ପୁଣି ଏହି ସମୟରେ ଗୋ ଆସିଗଲା ପ୍ରାଣ ଧନ। ବେଶ, ବେଶ। ଆଗୋ ସେ ଦଣ୍ଡ ଛତ୍ରକେ ପୁଣି ଗୋ ଜଳରେ ଫିଙ୍ଗିଲା। ହେନ୍ତା କାଁ? ସେ ଦଣ୍ଡ ଛତ୍ରକେ ପୁଣି ଜଳରେ ଫିଙ୍ଗିଲା। ତହିଁରୁ? ଆରେ କପିଳ ମହର୍ଷି ଜାଣ ଗୋ ସଜନୀ, ଅଭିଶାପ ଦେଲେ ପୁଣ। ଆରେ ଯମରାଜ ମୋର ଦଣ୍ଡ ଛତ୍ରରେ ପାଣି କିଏ ଦେଲୁ ଭସାଇ। ହଁ, ହଁ। ଏ ଆଜି ଦିନୁ ତତେ ରେ କୁଷ୍ଠ ରୋଗ ହେବ। କାଁ ବୋଇଲେ? ଯମରାଜାକେ କହିଲେ, ତୁଇ ମୋର ଦଣ୍ଡ ଛତ୍ର ଯେତେବେଲେ ଫିଙ୍ଗି ଦେଇଛୁ, ଆଜିର ଦିନୁ ତତେ କୁଷ୍ଠ ରୋଗ ହେବ ବୋଇଲେ। ହଁ। ଆଗୋ ମୋର ଧନ। କହ, କହ। ଆରେ କୁଷ୍ଠ ରୋଗ ହେଲା ସେହି ଯମରାଜାକୁ ପାଦେ ମୁଡ଼ିଆ ମାରଇ। ସେ ଯମରାଜା ମହର୍ଷିକେ ମୁଡ଼ିଆ ମାଇଲେ। କାଁ ବୋଲିକିରି ମୁଡ଼ିଆ ମାଇଲେ? ମତେ ଯଦି କୁଷ୍ଠ ରୋଗ ହେବା, ମୁଇଁ କେନ୍ତା କରି କୁଷ୍ଠ ରୋଗରୁ ମୁକ୍ତ ହେମି କହ। ସତ୍ କଥା। ଇ ସମୟ ସେ ମହର୍ଷି କାଁ ବୋଲିକରି କହୁଛନ୍? କାଁ ବୋଇଲେ ବାବୁ? ଆଗୋ ଶାନ୍ତିପନି ନଗ୍ରେ କୃଷ୍ଣଚନ୍ଦ୍ର ବାବୁରେ ପାଠ ପଢ଼ି ନ ଆସିବେ। ହଁ, ହଁ। ଆରେ ତାର ଷଢ଼ ପୁତ୍ରକେ ଚୁରାଇ ଆଣିବୁ। ଆରେ ତାର ଷଢ଼ ପୁତ୍ରକେ ଚୁରାଇ ଆଣିବୁ। ହଁ, ହଁ। ଆର୍ ସେ ପୁତ୍ର ନେଇ ଆସିବେ କୃଷ୍ଣ ଜନ। ସେ ପୁତ୍ର ନେଇ ଆସିବେ କୃଷ୍ଣ ଚନ୍ଦ୍ରରେ, ତତେ ମୁକ୍ତ କରିଦେବେ। ମାଇଁ ଗୋ। ବାବୁ ଗୋ। ମତେ ନେଇ ଇଚରାବ, ଆର୍ ଟିକେ ଟିକେ ବାହାରୁଥିସି ମୋରଟା ଇଚରଉଥିଲେ। ହଏ ତ। ସେ ଯମରାଜାକେ ଯେତେବେଳେ କୁଷ୍ଠ ରୋଗ ହେଇଥିଲା, ହଏ। ତାର ପୁଜ ରକ୍ତ କେନେ ପଡୁଥିଲା ଜାଣିଛ? କେନେ ପଡିଥିଲା? ଆଗୋ ମହାପ୍ରତାପୀ ପାପୀ ଗୋ ପଣ୍ଡୁ ରାଜା ପୁଣି। ଆଗୋ ମହାପ୍ରତାପୀ ପାପୀ ପଣ୍ଡୁ ରାଜା ପୁଣି ଗୋ। ହଁ, ହଁ। ଆର୍ 22 ପାବଛେ ଥିଲା। ପଣ୍ଡୁ ରାଜା ମୁକ୍ତି ନି ପାଇ ପାରଲା, ମରିଗଲା ଯେତେବେଳେ। ହଏ, ହଏ। କାହିଁକି? ମୃଗ ଋଷିକେ ଯେତେବେଳେ ମୃଗୁଣୀ ସାଙ୍ଗେ ଯେତେବେଳେ ରତି କ୍ରୀଡ଼ା କରୁଥିଲେ, ଅସ୍ତ୍ର ଯେତେବେଳେ ମାରିଦେଲା ଶବ୍ଦଭେଦୀ ବାଣ, ତାକେ ସେ ଦୋଷଟା ଲାଗି ଯାଇଥିଲା। ବେଶ, ବେଶ। ତେଣୁକରି କୃଷ୍ଣ ଭଗବାନ ରାଜସ ଯଜ୍ଞ କଲେ ବି ତାର ପାପ ନି କଟି ପାରଲା। କେନ୍ତା ହେଲା? ଆଗୋ ମୋର ଧନ, ହଁ, ହଁ। ଆଗୋ ଯମର ପୁଜ ରକ୍ତ ଗୋ ସେ ପଣ୍ଡୁ ରାଜାକେ। ହଁ, ହଁ। ଆର ମୁଣ୍ଡେ ପଡୁଥିଲା ଜାଣ ଗୋ ସଜନୀ, ମୁଣ୍ଡେ ପଡୁଥିଲା ପୁଣ। ସଖା, ଯେତେବେଳେ କୃଷ୍ଣ ଭଗବାନ ସେ ଶାନ୍ତିପନିର ଷଡ଼ପୁତ୍ରକେ ଯମଭୁବନକେ ନେଇଛନ୍, ନେଇଯାଇଛନ୍। ଆଗୋ ତେଣୁ କରି ସେ କି ଯମଭୁବନକୁ ଷଡ଼ପୁତ୍ରକୁ ଆଣିଲି। ଆଗୋ ଯମ ରାଜାର ପୁଣି ଆର କୁଷ୍ଠ ରୋଗ ଦୂର ହେଲା। ଆଗୋ ମୋର ଧନ, କହ ବାବୁ। ମୋର ଗୁରୁ ମାତାକେ ସମର୍ପିଲି ଗୋ ସଜନୀ, ଦକ୍ଷିଣା ମୁଇଁ ତାକେ ଦେଲି। ତେଣୁ କରି କୃଷ୍ଣ ଭଗବାନ ଶାନ୍ତିପନିର ଷଡ଼ପୁତ୍ରକେ ଯମଭୁବନରୁ ଆନି ପାରିଲେ। ଆଗୋ ମୋର ଧନ। କହ ବାବୁ। ହେଲେ ଗୁରୁ ପିତା କାଁ ଦକ୍ଷିଣା ମାଗୁଛନ୍? କାଏଁ ଦକ୍ଷିଣା? କୃଷ୍ଣ ଭଗବାନକେ, ଆରେ ତୋର ବିଦ୍ୟା ଶିକ୍ଷା ଦେଖି ହୋଇଲି ହରଷ। ତୁଇ ତ ମୋର୍ ଠାନେ ପାଠ ପଢ଼ଲୁ ଆସିକରି ମୋର୍ ଆଶ୍ରମରେ। ଆରେ ଗଲା ବେଲେ ଶ୍ରୀଫଳଟେ ଦେବୁ ନନ୍ଦ ଶୀଷ। ତୋର ବିଦ୍ୟା ଶିକ୍ଷା ଦେଇକରି ମୁଇଁ ସନ୍ତୁଷ୍ଟ ହେଇଗଲି। ଆର୍ ଯେତେବେଲେ କୃଷ୍ଣ ଭଗବାନ ମତେ ଛାଡ଼ିକରି ଯାଉଛୁ, ଗୁଟେ ନଡ଼ିଆଟେ ଦେଇକରି ଯା ବୋଇଲେ। ହଏ। ଆର୍ କାଁ ବୋଲିକରି କହୁଛନ୍? ଆର୍ କାଁ ବୋଇଲେ? ଆରେ ଯେଉଁ ବିଦ୍ୟା ଶିଖାଇଛି ଶୁଣ ରେ କହ୍ନାଇ, ଆର୍ ଆନ ବିଦ୍ୟା ଜାଣିଥିଲେ କହିଦେବୁ ତୁହି। ମୁଇଁ ଯେନ୍ ବିଦ୍ୟା ଶିଖେଇଛେଁ, ଅଲଗା ବିଦ୍ୟା ଯଦି କାଣା ଜାଣିଛୁ, ମତେ କହିଦେଇକି ଯା ବୋଲୁଛନ୍। ବେଶ, ବେଶ। ଆଗୋ ମୋର୍ ଧନ, ଆଗୋ ବିଶ୍ୱାସ ଥିଲେ ଦେଖ ହରିବଂଶ ଯାଇ। ଆଗୋ ଚତୁର୍ଥ ଖଣ୍ଡର କଥା ଚାଣ୍ଡାଲ କହଇ। ହେଲା ବୋଇଲେ ଉହ୍ଲା ଖାଏମା ବଲ। ବାଡ଼ିକେ ଦେ। ଶୁକ୍ରୁ ଠାନେ ମନ କଲାନ। ହେ ପିଲା ଜାନିଛ ନା ଗୋ? ତାର ବଲ ବଫୁ ଥିଲା ବେଲକେ। କେନ୍ତା କରୁଥିଲେ ଯେ ମତେ? ଏ ରାଧା ନିଲାନ ଆରୁ ବାଡ଼ି ଶୁକ୍ରୁ। ନା କାଁ ବା? ରାଧା ନିଲାନ ଗୋ। ଏ, କଥା ନାଇଁ। କେ? ଗୁଟେ ମେଜର କଥା ବୁଆ। ଆଇ ଯେ ଶୁଇଛେ। ହଁ, ହେଟା ତ। ଗୁଟେ। ଏ ମନି, ବାବୁ ଘରକୁ କୁହ ଯେ ତାଙ୍କର ଘରକେ ସେ ଫେରି ଯିବେ ଲୋ। ଆଗ ପିଲା, ତମକୁ ସୁତ୍ରେ କହୁଛେଁ ପିଲା, ତୁମର ଘରକେ ତୁମେ ଫିରି ଯାଅ, ତୁମର ମା ନୁରୁଥୁଆ ନ ଗୋ ବାବୁ। ସଖା, ମୋର୍ ମାଇ ଫିରି ଯା ବୋଲିକିରି କହୁଛନ୍। କେନ୍ତା କର୍ମା ଜାନିଛ କାଁ? ହଁ, ହଁ। ମତେ ମୋର୍ ପାଠ ପଢ଼ା କଥା ପଚରିଥିଲ, ତୁମେ ବି କେନ୍ ଆଶ୍ରମରେ ପାଠ ପଢ଼ିଥିଲ ମତେ କହେବ। ଆଗ ମୋର ପାଠ ପଢ଼ା କଥା କହିଦେଲି ଧନ। ଆରେ ପାଠ ପଢ଼ିଥିଲ ତୁମେ କେଉଁ ଗୋ ଆଶ୍ରମ? ଆର୍ ଗୁରୁଙ୍କର ନାମ କହ, ଗୁରୁଙ୍କର ନାମ କହ, ଗୁରୁଙ୍କର ନାମ କହ। ମାଇ, ତୁମେ କେନ୍ ଆଶ୍ରମରେ ପାଠ ପଢ଼ିଥିଲ? ଆର୍ ତୁମର ଗୁରୁର ନାଁ କାନା କହେବ? ଏ ମତେ ସବୁରେ ଦେବ ଉତ୍ତରା ଗୋ। ଏ ଯାଏ ମୁଇଁ ଆମର ଘର ଗୋ ମାଇ, ମୋର କବାଟ ଫିଟା ଗୋ ତୋର। କଥା ନାଇଁ କହନ ହଏ ଗୋ, ଫେରି ଦଣ୍ଡ। କାଣା ଫରମାସ କରୁଛେ କୃଷ୍ଣ ଜାନଛୁ? ଶୁନ ତ, ଏଛେନ୍ ଗୁଟେ ବାଦ୍ୟଟେ ବାଜବା। କାଣା? ଆମର ବୈଠକରଟା। ତମେ? ତମେ କର ବାଦ୍ୟ ବଜାବ? ମୁଇଁ ନି ବଜାଏ। ଆଜ୍ଞା ମାନେ ଜାନିଛନ୍ ଯେ କେତେ ଘଣ୍ଟା ଲୋକ୍ ନ ଯାଇକିରି ଯେ। ଆର୍ ତମେ ଫେର୍ ବଜାବ। ଇ କହେବା ଗୋ, ମୁଇଁ ନି କହେ। କିଏ? କାଁ ବୋଲବା ଜାନଛୁ ବୁତା? ଗୁଲା ଗୁଲା ଜମ୍ ଖୁଟା, ଜମ୍ ଖୁଟା, ଜମ୍ ଖୁଟା। କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, ଛୁଆ ଫୁଟା, ଛୁଆ ଫୁଟା ବୋଲବା। ଯାହାର ଜୀବନ ଅଛେ ସେ କହି ନାଇଁ ପାରେ। ଜମ୍ ଖୁଟା, ଜମ୍ ଖୁଟା, ଜମ୍ ଖୁଟା। ମାକରି ମାକରି ଛୁଆ ଫୁଟା ବୋଲବା। ରହ, ରହ। ଇ କହେବା। ହଁ, କହ ତ। ଯଦି ବି ନି ହେବା, ମତେ କମ୍ପ୍ଲେନ କରବୁ। ହଁ, ମୋର୍ ସୁକରୁ ମାମୁ ବି ଅଛେ। ଆର୍ ହେବା ବେଲେ କେଁ, ମତେ ସାଟିସ୍ଫାଏ ଲାଗଲା ଗୋ ମାମୁ ବୋଲବୁ। ବୁଝଲୁ ବୁତା? କାହିଁ ସେ ବାବା? ଆର୍ ଗୁଟେ ବୋଲବା। ଛୁଆ ଫୁଟା ବୋଲା ପଳେଇ ଗଲା। ଛୁଆ ଫୁଟା ବୋଲା ପଳେଇ ଗଲା ଗୋ। ହଁ। ଏଛେନ୍ ମାକରି ମାକରି ଛୁଆ ଫୁଟା ବୋଲବା। ହଁ। ଚିରେଗାର ସେ। ଏ ଦେଖ ତ। ପୁରା ରାଇଟ୍। ପୁରା ରାଇଟ୍। ପୁରା ରାଇଟ୍। ହେଲା। ପୁରା ରାଇଟ୍ ଗୋ। ରାଇଟ୍ ବନୁ। ହେଲା କି ନି ହେଲା? ରାଇଟ୍ ବନୁ ନା। ହେଲା କି ନି ହେଲା? ଏ ବହୁ, ଇ ବାହାଲର ବାଣୀ ଖସି। ଆର୍ ହାତ ଲଡ଼ବାର ଟୁଣ କହେସି। ଶୁନ ତ, ଠେଙ୍ଗୁଆ ପିଲା କେତେଲେ ପିଛଲି ବି ଯିବା। ହଏ, ତୋର ମାମୁ ତ ଠେଙ୍ଗୁଆ ନାଇଁ। ଶୁନ ତ। ହଏ। ମୋର୍ ମାମୁ ଠାନେ କାଣା ମନ ଦଉଛୁ? ମନେ ହ ପହଲା। ତାର ଠୁଙ୍ଗା ତ ତଲକେ। ଯଦି ମୋରଟା ଲେଟ୍ ନି ନେବା ବୋଲେ ହେନକେ ଯିବୁ ନା କାଁ? ଗୁଟେ କଥା। କାଁ ହେଲା? ଠେଙ୍ଗୁଆ ପିଲା କେତେଲେ ପିଛଲି ଯିବା। ରାସ୍ତାଘାଟ ଯଦି କ୍ଲିୟର କନି, ଘାଇକରି ଆଁଖ ଡେରି କରି ଦାଁତ ଚାବି ଦେବ। ଏ ପିଲା, ତୁମେ ଯଦି ମୋର୍ ବାଜାଟେ ବଜେଇ ଦେବ ବୋଲେ ମୁଇଁ ବିଶ୍ୱାସ କରମି ଗୋ। ବା, ତୁଇ କାଁ ବଜାରେ ନାଚସୁ ଯେ? ସେ ବଡ଼ମାଲିଆ ବାଜାଟେ ବଜ। କେନ୍ ବଡ଼ମାଲିଆଟା? ଯେନ୍ ବଡ଼ମାଲ ଯାଇଥିନା ଗୋ ପିଲା। ଓ, ତାମିଲ ବାଦ୍ୟ? ହେଟା ନାଇଁ ଗୋ। ହେଁ? ସେ ରଖିଛ କି ନି? କେନ୍ଟା? ର ତ, ତାମିଲ ବଜଉନ୍। ଯଦି ତାମିଲ ଜାନିଛନ୍ ବୋଲେ ବଜଉନ୍। ତାମିଲ ନାଚବୁ? କେତେ ଦେଖ, ଲୁକି ଯାଉଛନ୍ ଆର୍ ବଜା ବଜାମି ବୋଲୁଛନ୍। ତାମିଲ ନାଚ କାଁ? ହଏ। ଏ, ତାମିଲ ପରେ ନାଚବା। କେନ୍ତା ସେ ନାଚସନ୍ ତମେ କହ ତ? ଆରେ ରେ, ଏନ୍ ରେ, ଏନ୍ନା ରେ, ଏନ୍ନେ, ଏଲକି ଇନ୍ନା ଦେ ସନ୍ ରେ ଦେ ରେ। ଏ ପିଲା। ହେନ୍ତା ନାଚବୁ। ମତେ ବିଲକୁଲ। ଏଟା ପରେ ବଜା। ଛି, ଛି ରେ। ଟୁନ, ସେ ବଡ଼ମାଲ ଯାଇଥିଲୁ? କେନ୍ଟା? ବଡ଼ମାଲିଆଟା ଗୁଟେ ଦେବୁ ଯେ ହା ଲାଗବା। ସେ ହୁଇଲି କୁସନ୍ ଯେ। ଯେ ଇଏ କେନ ବଜେଇ ଜାନବେ ହେଟା ଯେ? ହଏ ଗୋ। ପୁରା କେନ୍ କ୍ଲିୟର। ଆଶ୍ରମରେ ପାଠ ପଢ଼ିଥିଲ? ହଁ। ଆର୍ ତୁମର ଗୁରୁ ନା କାନା? ଆଗୋ କେଉଁ ଦକ୍ଷିଣା ଗୋ ମାଇ ତୁମେ ଥିଲ ଦେଇ? ଭାଇ। ଯଦି ବଜେଇ ଜାନିଛ ବୋଲେ ଡେସ୍କ ଫ୍ରଣ୍ଟ କାହିଁ ଛାଡୁଛ? କ୍ଲିୟର କର। ଅଧା କାଁ କରି ଛାଡୁଛ? ତୁମେ କଲିଆ ଧର, ଆମେ କାଣା? ଓ, ଆମେ ହେଲ୍ପ କଲେ ଯାଇ ତମେ ବଜାବ। ଆଗୋ ମୋର୍ ମାଇ, ଆଗୋ କେଉଁ ଦକ୍ଷିଣା ଗୋ ତୁମେ ଦେଇଥିଲ ମାଇ? ଆର୍ କାନାର ବୋଲେ ଆଗୋ ମାଇ, କାନାର ବୋଲେ ଆଗୋ ମାଇ, କାନାର ବୋଲେ ଆଗୋ। ଏ ମତେ ଥରେ ଦେବ ଗୋ ଉତ୍ତର। ଶୁନଲ। କାଁ ବୋଇଲେ ଜାନିଛ ଲୋ? ମତେ ମୋର୍ ପାଠ ପଢା କଥା ତ ତମେ ପଚରାଲ। ହଏ। ତୁମେ କେନ୍ ଆଶ୍ରମରେ ପାଠ ପଢିଛ? ତୁମର ଗୁରୁର ନାଁ କାଣା, ଦକ୍ଷିଣା କାଣା ଦେଲ? ନା ଲୋ। ହଏ। ଆମର୍ ଘରକେ ଆସବେ ଆର୍ ଆମକେ ଫେର୍ ପ୍ରଶ୍ନ କରବେ। ହେ କଥା ତ ମୁଇଁ କହୁଛେଁ ନା ବାବୁ। ଇ ପିଲାର କେଡ଼େ ସାହସ ଦେଖୁଛୁ ଲୋ? ହେନ୍ତା ନାଇଁ ସେ। କେନ୍ତା ସେ? ସେମାନେ ପୁରୁଷ ନୁହେଁ ସେ ଲୋ। ହଏ, ନପୁଂସକଟା ଲୋ। ନାଇଁ କେଁ? ହଏ। ଯେ ଆଗ ବାବୁ। ନପୁଂସକଟା ଯେନ୍ ବୋଲୁଛ? ହଁ। ଦୁକାନ ଟିକେ ଖୁଲ ତ, କେତେ ଟଙ୍କାର ସାମାନ ଘିନସୁଁ ଯେ। ଯେ, ଶୁଣ ଗୁଟେ କଥା। ହଁ। ଆମେ ତୁମର କଥା ନେଇ ଜାନି। ହଏ ଗୋ। କହି ହିଁ ନେଇ ପାରୁ। ଯଦି ନି ଜାନଲ, ଦୁଃଖ ମନା ନେଇ ନ। ସୁକରୁ ବିଚରାକେ ଘରକେ ଡାକି ନେ, ଥିର୍ ପାନି ଟିକେ ଦେ। ଆଗ ବାବୁ। କବାଟ ଟିକେ ଖୁଲ, ଦହି ମୁଠିଆ ଟିକେ ବାସିକିନା ଟିକେ ଦେ ଯେ ବିଚରା ଧୁଇବା। ଏ ପିଲା, ହଁ। ଆମେ ତୁମର ତିନି ଜଣଙ୍କର ଗେମଟେ ଲାଗନୁ ଗୋ। ଏ ମା, ଏଟା ନୁହେଁ ସେ କ୍ରିକେଟ। ହଏ। ଏଟା ନୁହେଁ ସେ, ଏ, ହେତା କେ କାଇଁ ମାରୁଛୁ? ତୋର ମାମୁ କେନେ ଗେମ୍ ଖେଲୁଥିଲେ ଜାନିଛ ଗୋ? ତାର ଫୁଙ୍ଗା ତଲକେ ହେଲାନ। ହଁ, ଠିକ କହୁଛ ଗୋ। Thank you. ଉଡ଼ି ଯାଇଛେ। Thank you. ଏ ନାନୀ। ହଁ। କେନ୍ତା କର୍ମା ବନି? ଆମେ ନାଇଁ କହିପାରୁ, ତମେ ଯୋ ଜନ। ଆଗ ପିଲା, ଇ କଥାବାର୍ତ୍ତା ଆମେ କହି ନାଇଁ ପାରୁ ପୁରା, ତୁମର ଘରେ ତୁମେ ଫିରି ଯାଅ। ନା ବୁଆ, ମଶା ଖାଲୁ ଆସିଲୁ କାଁ? ଟୁନ, ନେଇ ଯଦି କହିପାର ଖୋଲାଙ୍ଗ ଦିଅ ବଲ। ଟିକେ ଖୁଲ ମା, ଗିନା ଟିକେ ଧୁଇମି ବାସିଟା। ଏ ପିଲା, ସକାଲୁ ବିଲଲେ ସିନା ଖାଇବୁ। କାଣା ବିଲବୁ? ଦହି। ଦରକାର ନି, ଆମନ ଦହି ବିଲା ଅଛେ ଯେ। ହେନ୍ତା କି? ଏ ବନି, ହେନ୍ତା ନାଇଁ ସେ। ଇତାକର ଆକ୍ଚୁଆଲି ପୁରୁଷତ୍ୱ ନାଇନ। ହେଥିର୍ ଲାଗି ଆମକୁ ପ୍ରଶ୍ନ କଲେ। ହଁ କି ନାଇଁ? ଯଦି ପ୍ରକୃତରେ ପୁରୁଷ ହେଇଥିତ ବୋଲେ ଆମକୁ ପ୍ରଶ୍ନ ନାଇଁ କରିଥିତ। ବେଲେ ଆମେ କାଣା ସେ? ମଝି ମଝି ଅଛ। ନର ବାନର? ହଏ। ତୁମେ ଏଲା ନାଇଁ କି ମାଝି ଗଲେ? ଏ ମା, ବାନର ଠିକ୍ ହେ, ଆମେ ବାନର ହେ। ପଚର ଯଦି ପୁରୁଷ ବୋଲବେ ବୋଲେ। ଆଗ ପିଲା। ହଁ। ତୁମେ ପୁରୁଷ କି ମାଝି? ପୁରୁଷ ଆମେ। ନାଇଁ ସେ ବେ। ପୁରୁଷ ହେଇଛ। ମାଝି, ମାଝି। ମାଝି। ହଏ ଗୋ, ଯନ୍ ଝାଡ଼ା ଯିମା ଚାଲ। ଏ ବାବୁ, କେନ୍ତା କର୍ମା ଲୋ? ଯେ କାହିଁ ଲାଗି ବୋଇଲେ, ଆର୍ ବଳବନ୍ତ ସିନା ବଳବନ୍ତ ଠାରେ ବାବୁ ପ୍ରକାଶ ଇ ପରାକ୍ରମ। ଆର୍ ବଳହୀନ ଠାରେ ବଳ ଦେଖେଇବା ବାବୁ ଗୋ ନୁହଇ କ୍ଷତ୍ରିୟା। ସବୁ ମରିଗଲ। ନାଇଁ କେଁ? ଏ ବନି, ବଳବନ୍ତ ସିନା ବଳବନ୍ତ ଠାରେ ପ୍ରକାଶ ଇ ପରାକ୍ରମ। ହେଲେ ବଳହୀନ ଠାରେ ବଳ ଦେଖେଇବା ନୁହଇ କ୍ଷତ୍ରିୟ ଧର୍ମ। ତମେ ଯଦି ପୁରୁଷ ହେଇକିରି ପୁରୁଷଟାକର ସାଙ୍ଗେ ଯୁକ୍ତି କରବ, ସେଟା ତମକୁ ଫାବବା। ପୁରୁଷ ହେଇଛ, ନାରୀଟାକେ ପ୍ରଶ୍ନ କରୁଛ। ନାଇଁ କେଁ? ପାରୁଛ ଯଦି ଯୁଦ୍ଧାକେ ଯୁଦ୍ଧା ଲଢ଼। ହଏ ଗୋ। ନାଇଁ କେଁ? କାଁ ହେଲା? ତୁମେ ଜାନିଥିବ ଯେ ପୁରୁଷକେ ପୁରୁଷ କେବେ ବି ସମାଯୁକ୍ତ ନି ହୁଏ। ନାଇଁ ହୁଏ। କେବଳ ପୁରୁଷ ଆର୍ ନାରୀ। ଇମାନଙ୍କର କ୍ରିକେଟ ଖେଲବା ଝକାଝକ ଚାଲସି ନା, ଖାଲି ଛଅ। ଆହାପି ଗିରି। ଯେ ବନି ଲୋ। ଏ ବନି। ଆର୍ ତୁମେ ଗଲେ ଡାଲେ ଡାଲେ ମୁଇଁ ଯିମି ପତରେ ହୋ। ତୁମେ ଗଲେ ଡାଲେ ଡାଲେ ମୁଇଁ ଯିମି ପତରେ ହୋ। କଲା କାନୁ ମୋର୍ ବାପ ଧନ, ଇ ବାଘ ଛୁଆକେ ନାଇଁ ଢାପୁଆଲେ ହୋ। ଇ ବାଘ ଛୁଆକେ ନାଇଁ ଢାପୁଆଲେ। ଶୁନ ତ, ଯେ କେତେ ପଦ୍ କହେଲେ ନ। ବଲବନ୍ତର କଥା କା କହେଲେ, ଆମର ବଲବନ୍ତ ନାଇଁ। ଆର୍ ମୁଇଁ ପରେ ଡାଲେ ଡାଲେ ତମେ ପତ୍ରେ ଯିବି। ନା, ନା। ତୁମେ ବାଘ ଛୁଆ। ହଏ। ବାଘ ଛୁଆ କଣ୍ଟା ବୁଡ଼ାଏ କାଁ ହେଲା ନି ଯାଏ ପତରା ମତେ ଟିକେ। କେନ୍ କଣ୍ଟା? କେନ୍ତା କରି ସେ ଜୀବନ ଯାପନ କରୁଛୁ? ଯଦି କଣ୍ଟା ବୁଟାକେ ଗଲା, ହଏ। ହାତ ଗୁଡ଼ କିରେଇ ଯିବା। ହଁ, ହଁ, ହଁ। ମାମୁଁ ଗୋ, ତୁମେ ଗଲେ ଡାଲେ ଡାଲେ ମୁଇଁ ଯିମି ପତରେ, ତୁମେ ଗଲେ ଡାଲେ ଡାଲେ ମୁଇଁ ଯିମି ପତରେ। ଗଲା କାହ୍ନୁ ବାପ ଧନ, ବାଘ ଛୁଆକେ ନାଇଁ ଢାପୁଆଲେ ହୋ, ବାଘ ଛୁଆକେ ନାଇଁ ଢାପୁଆଲେ, ବାଘ ଛୁଆକେ ନାଇଁ ଢାପୁଆଲେ ହୋ, ବାଘ ଛୁଆକେ ନାଇଁ ଢାପୁଆଲେ। ଇଏ ରେ! ସେମି ବଦଲଲାନି। ତର୍ ଚପ୍, ତର୍ ଚପ୍, ତର୍ ଚପ୍, ତର୍ ଚପ୍। ମତେ ହେନ୍ତା ନାଇଁ ଲାଗେ। ବଡ଼ା ଉତ୍ପାତ ଦେଖଉଛନ୍। କିଏ ରେ? ସେମି ବଦଲଲାନି। ତୋର ବକା କରବେ ରାଧାବାଣୀ କୋ ମୋହନୀ ଲଗେଇ ନେନି। କାହାକେ? ଏ, ବୁବଲଗାଁ ତାଡ଼ି ବାଡ଼ି। ତାର କରବୁ। ବୁବଲଗାଁ ତାଡ଼ି ବାଡ଼ି। ମନେ ମନେ। ତାର ପାଖେ ଅଛେ ଚାର ପାଲି। ଚାର ପାଲିର ମଦ ବୋତଲ। ତାର ପାଖେ ଅଛେ ଛତା ପିପଲ। ଛତା ପିପଲର ପାଲ ଗୁଡ୍ଡା। ତାର ପାଖେ ଅଛେ ଗାଁ ସୁଡ୍ଡା। ଗାଁ ସୁଡ୍ଡା ତୁଇ। ତାର ପାଖେ ଅଛେ 10 ପୁର। 10 ପୁରର ପର୍ରା ଘୋଡ଼ା। ତାର ପାଖେ ଅଛେ ଗର୍ଣ୍ଣମୁଡ଼ା। ଗର୍ଣ୍ଣମୁଡ଼ାର ଗାଲେ ଘନା। ହେନ୍ତେ ଅଛେ ସୁନ୍ଦରୀ ଭନା। ହେଇଥିବା, ହେଇଥିବା। ତୋତେ ବଲମି ମୁଇଁ ନନା। ନାଗ ନନା। ହୟ ଗୋ ନନା। ଏ ନନା। ନାରେ ନନା। ଦେଖା ଘନା। ଏତ୍କି ଯାକୁର ଭାଜମି ଚନା। କିଏ ରେ? ମାଲା ମାଲା କର ମାଲ ଖେଟାରି ଦୁଲକେ ସମ ଲାଗୁଏ। ମାଲା ମାଲା କର ମାଲ ଖେଟାରି ଦୁଲକେ ସମ ଲାଗୁଏ। ଯେନ୍ ଟୁକେଲ ଲଭର ନେଇନ ବେଲ ଉଦା କରସୁଏ। ମାର୍ ଶାଲିକେ, ମାର୍ ଶାଲିକେ ଗୋଡ଼ ଗୋଡ଼ି ଯୋଉ ଧାନ ଖଲାକେ ଡାକିଦେମି ମୋର୍ ବଡ଼ ଶଲାକେ। ପଲାରେ ଦୁଃଖ ଚାଲ ଛାଡ଼ି ଗଲା କାମୁଡ଼ି ଦେଖ। ଏ ବଡ଼ି ଉନ୍ନା ତୋର୍ ଛୁଆକେ ହେଇଛେ ଚୁନ୍ନା। ଲହର ଲଗେଇ, ଲହର ଲଗେଇ, ମିର୍ଚା ଯୋଗେଇ, ତୋର୍ ଠାନେ ନି ମୋର୍ ଖୁସା ଟିକଲି ବସା। ଖୁସା ଜାନି 5 ପଇସା, ଖୁସା ଜାନି ଅନେକ। ତୋତେ ନୁରୁ ଥିଲା ଗୋ ବାଣି, ହୟ ଗୋ ବାଣି। ନା ଗୋ। କିଏ ଗୋ? ତମର ପୁଡ଼ା ମୋବିଲ ପରେ ଝରୁଛେ। ହେ ରାକେଶ ଆରେ, ସେ ଗୋ। ଗ୍ରୀସିଂ କର, ଗ୍ରୀସିଂ କର, ଡବଲ ପିକଅପ୍ ଦେବା। ହେ ମନୋଜ ମତେ ଝୁରସା। କେ? ଯେ ନା ମା, ତୋର ବ୍ରେକ୍ ଅଏଲ ପରେ ପରଛା ପଡ଼ି ଯାଉଛେ ତଲେ। ହେ ମନୋଜ ହେଥି। ଏ ମା, ଭିତର ଚୁଟା ଦେ, ଭିତର ଚୁଟା ଦେ। କେତେ ଲେଦଲ ମତେ ପହଲା କହ। କାଣା ଲେଦଲୁ? ଆଗ ତ ବଲବନ୍ତ ବଲାଇ, ହଁ, ଆମେ ଦୁର୍ବଲିଆଟା ବଏଲୁ। ହଁ। ତାରପରେ ବାଘ ଛୁଆ ପରେ ସଖା। ବେଙ୍ଗ କାଁ ବଲସି ଜାନିଛୁ? ଟୁନୁ, କୁଆଁ ବେତରେ ବେଙ୍ଗ ଥାଇ କରି ବେଙ୍ଗ କରୁଥିସି ବାନ୍ତି। ହଁ। ବେଙ୍ଗ କାଁ ବଲସି ଜାନିଛ? କାଁ ବଲସି? କୁଆଁ ଭିତରେ ଥାଇ କରି ବେଙ୍ଗ କରସି ବାନ୍ତି। ଯଦି କୁଆଁରୁ ମୁଇଁ ଉଠିଗଲେ ହେ ପର୍ବତକେ ଦେତି ଟେକି ବଲସି। ହଁ। ସଖା, ଇ ପଠାନର ସଙ୍ଗେ ହେଉ ଗେଲ। ଆର ପଠାନର ସଙ୍ଗେ ହେଉ ଗେଲ ରେ ମୋର ବୁଢ଼ୀ ଛେଲ। ହଁ। ପଠାନର ସଙ୍ଗେ ହେଉ ଗେଲ। ଆର ପଠାନର ସଙ୍ଗେ ହେଉ ଗେଲ। ଆର ପଠାନର ସଙ୍ଗେ ହେଉ ଗେଲ ରେ ମୋର ବୁଢ଼ୀ ଛେଲ। ପଠାନର ସଙ୍ଗେ ହେଉ ଗେଲ। ପଠାନ କେନ୍ତା କରସି? ଆଗୋ କୁକୁରା ଡକାନୁ ଉଠି ଦେବା ଗୋ। କରି କେତାର ସିଲେ ରେ ଥିବା। ନା ବା, ତୋର କରି ଟିକେ ଦେଖୁଁ ତ। ସଖା। ତୋର କରି ଧାର ଅଛେ ଭାଇ। ସିଲେ ପଜେଇ ଦେବା। ଯଦି ଠୁଟା ହେଇଲେ ବି ଧାର କରବା। ତୋର କରି ଆର୍ କେନା ଧାର ଅଛେ? ଆର୍ କେନ୍ତା କରସି? ହଁ ବା। ଆଗୋ ମୋର୍ ଧନ, ଆର୍ ନେଇ ହେବ ଗେଲ ଗୋ, ନେଇ ହେବ ଗେଲ ଗୋ, ନେଇ ହେବ ଗେଲ ଗୋ ଆଗୋ। ଯଦି ଉପରେ କେନ୍ତା କରସି ଜାନିଛୁ? ଟଙ୍ଗେଇ ଦେବାର ପୋଛା ଘିଚବା। ଉତରେଇ ଦେଲେ କେନ୍ତା ହେବା ଜାନିଛୁ? କେନ୍ତା ହେବା ବୁଆ? ଆରେ ନେଇ ହେବୁ ମନ, ମନ ରେ ମୋର୍ ବୁଢ଼ୀ ଛେଲ, ପଠାନର ସଙ୍ଗେ ହେବୁ ଗେଲ। ପଠାନ ସାଙ୍ଗେ କାଁ ଗଲେ ହେଉଛୁ ମା, ତାର କରରି ଦେଖିଛୁ କେଡ଼େଟା ଯେ? କାଣା? ତାର କରରି ଦେଖିଛୁ? କାଇଁ କରରି? ଛୁଟା କରରି। ସେଟା କହନ୍ ର। ଆର୍ ପଠାନର୍ ସାଙ୍ଗେ ହେବୁ କେନ ରେ ମୋର୍ ବୁଢ଼ୀ ଚେଲ, ପଠାନର୍ ସାଙ୍ଗେ ହେବୁ କେନ। ପୂଜା କରି କରି ସାହା ହେଇଛନ୍ ମତେ ଦକ୍ଷିଣ କାଳୀ। ପୂଜା କରି କରି ସାହା ହେଇଛନ୍ ମତେ ଦକ୍ଷିଣ କାଳୀ। ବେଶୀ ଯଦି ମଲ ମଲ ହବ, ତମକୁ ଦୁହି ଜଣକୁ ଆଜି ଦେମି ବଲି। ହଏ। ବଲି ଦେବୁ ସତ୍ କଥା। ନା ଗୋ। ରହ, ତାର ଖଣ୍ଡା ଟିକେ ଦେଖମା। ଆରେ, ତମନେ ଯନ୍ତ୍ର ଅଛେ ତ, ଆମନେ ମନ୍ତ୍ର ଅଛେ। ମନ୍ତ୍ର? ମନ୍ତ୍ର ଆର୍ କେତେ ତୀକ୍ଷ୍ଣ ଧାର ଜାନିଛ? ହେ ଯନ୍ତ୍ର ତମେ ନିଶିଲେ ଯାଇକିରି କାମ କରବା। ତୋର ମନ୍ତ୍ର ମନେ। ହେଲେ ମନ୍ତ୍ର ବଲଲେ ନ କାମ କର। ମନ୍ତ୍ରଟେ ଫୁକ ତ ମା। କାଣା? ଫୁକ ତ ମନ୍ତ୍ରଟେ। ଫୁକ। ମୋର୍ ତନ୍ତ୍ର ବାହାରବା ଲେ ଘୁଚି ପଡି। ତୋର ମନ୍ତ୍ର ଜହ। ଓଁ ହେ ଗୌରୀ କାରୀ ହେମବନ୍ତୀ ସୁରାଶିବାନୀ ସର୍ବମଙ୍ଗଳା ହେମବନ୍ତୀ। ଅପର୍ଣ୍ଣା ପାର୍ବତୀ ଦେବୀ ଦୁର୍ଗେ ମା ଗୋ ଦୁର୍ଗା ଦେବୀ ନମସ୍ତୁତେ। ଭସ୍ମ କରିଦେମି। ଆଗୋ। ଏ ବେଟା, ତୋର କଦଲି କା ନମଃକେ ଛାଡ଼ି ଦେ। ପ୍ରକୃତରେ କାଳୀ ମନ୍ଦିରକେ ଯଦି ଯିବୁ, ମାକେ ବନାନ କରାହେସି ଯେ ଉମା କାନ୍ତାୟନୀ ଗୌରୀ କାଳୀ ହେମାବତୀ ଈଶ୍ୱରୀ ଶିବା ଭବାନୀ ରୁଦ୍ରାଣୀ ସର୍ବାଣୀ ସର୍ବମଙ୍ଗଳା ଅପର୍ଣ୍ଣା ପାର୍ବତୀ ମା ଗୋ ମୃଢ଼ାଣୀ ଚଣ୍ଡୀ ଅମ୍ବିକା ମା। ସତେ ଅଛୁ କରି ଗୋ ମାର ଦୁର୍ଗା। ପାକେଲ ବାହାଲିକେ କାହାର ଗୁଟେ କଟା ନାଇଁ ଲଗାବୁ। କଟା ନାଇଁ ଲଗାବୁ। ଆର୍ ମୁଇଁ ଯେନ୍ତା କହିନା ହେଟା କହ। ଏ ପିଲା କିଛି ନାଇଁ ଜାନି, ହଁ ବୋଲୁଛେ। ତମରଟା ତ ସରିଗଲା। ହଁ। ଆର୍ ମୋର୍ ମନ୍ତ୍ର ଜାନିଛୁ? କାଏଁ ମନ୍ତ୍ର ତମର? ଓଁ ଆଶୀର୍ବାଦಂ ପଂସନାଶಂ କ୍ଷୀର ଛେଦಂ ଐରାବତ ନାଗ ସାପ ଧନ ଜନ ପକାଗାର ବାପା ଭାଇ କଥା ମାନ ଓଟ ଚଢ଼ ସମତଳ। ଅହ୍ଲେଇ ପିଟବେ, ଅହ୍ଲେଇ ପିଟବେ ତମର ମନ୍ତ୍ରରେ। କେ? ଆଗୋ, ବନ। ଆଗୋ। ଏ ବନି, ବନିଲୁ, ମୁଇଁ କହିଦେମି, ବାବୁ ଘରେ ପଲାବେ। ହଁ। ଇ କଥାବାର୍ତ୍ତା କହିଦେଲେ ଯିବ ବୋଇଲେ କହ। ଇଟା କହର। ସତେ? ସିଓର ଯିବ ତ? ସୁଖା ସୁଖା ମଜା ନାଇଁ ଆସେ ଆଜ୍ଞା। ଏ ବାବୁ। କାଇଁ ହେଲା? ଇ କଥାବାର୍ତ୍ତା କହିଲା ପରେ ଯିବେ ନା ସତେ? କହିଦେମା ହେନ୍ତା ହେଲେ। ହଁ। ଶୁଣ ଶୁଣ କଲା କାହ୍ନୁ ହେ ବ୍ରଜମୋହନ, ଆର୍ ବୁଝାଗିଣ କହିଦେବି ତୁମରି ପ୍ରସନ୍ନ, ବୁଝାଗିଣ କହିଦେବି ତୁମରି ପ୍ରସନ୍ନ। ଶୁଣ ଶୁଣ କଲା କାହ୍ନୁ ହେ ବ୍ରଜମୋହନ, ବୁଝାଗିଣ କହିଦେବି ତୁମରି ପ୍ରସନ୍ନ, ବୁଝାଗିଣ କହିଦେବି ତୁମରି ପ୍ରସନ୍ନ। ହଏ, ଏକଲା ଅଛ ମଲମଲ ହୋ। ହଁ, ଆରେ ବାର ବୃନ୍ଦାବନ ମଧ୍ୟେ ଯେ କଦଳୀ ବନ, ତାହାର ଦକ୍ଷିଣ ପାର୍ଶ୍ୱେ ମୋହରି ଆଶ୍ରମ, ତାହାର ଦକ୍ଷିଣ ପାର୍ଶ୍ୱେ ମୋହରି ଆଶ୍ରମ। ମାଗୋ। ହେ ବାର ବୃନ୍ଦାବନ ମଧ୍ୟେ ଯେ କଦଳୀ ବନ, ତାହାର ଦକ୍ଷିଣ ପାର୍ଶ୍ୱେ ମୋହରି ଆଶ୍ରମ, ତାହାର ଦକ୍ଷିଣ ପାର୍ଶ୍ୱେ ମୋହରି ଆଶ୍ରମ। ଆର୍ ଧର୍ମ ନିରଞ୍ଜନ ମୋର ଗୁରୁ ଅଟେ ଜାଣ। ତ୍ରିସନ୍ଧ୍ୟା ଦକ୍ଷିଣା ଦେଖି ଶୁଣ ହେ ମୋହନ, ତ୍ରିସନ୍ଧ୍ୟା ଦକ୍ଷିଣା ଦେଲି ଶୁଣ ହେ ମୋହନ। ମୋର୍ ଆଶ୍ରମର ନାଁ ହେଲା ସିଦ୍ଧି ଆଶ୍ରମ, ଯେ ବାର ବୃନ୍ଦାବନ ମଧ୍ୟରେ କଦଳୀ ବନ ଯେନ୍ ଅଛେ, ସେଇ କଦଳୀ ବନର ଦକ୍ଷିଣ ପାର୍ଶ୍ୱରେ ମୋର୍ ଆଶ୍ରମ ଅଛେ। ବେଶ, ବେଶ। ଆଶ୍ରମର ନାଁ ହେଲା ସିଦ୍ଧି ଆଶ୍ରମ। ଆଚ୍ଛା, ଆଚ୍ଛା। ଏବଂ ତ୍ରିସନ୍ଧ୍ୟା ଦକ୍ଷିଣା ଦେଇଥିଲି। ରାଇଟ୍। ଧର୍ମ ନିରଞ୍ଜନ ହଉଛନ୍ ଗୁରୁ, କିନ୍ତୁ କର୍ଣ୍ଣ ଗୁରୁ ହଉଛନ୍ ନାରଦ। ହଏ। ଏ ବାବୁ। ଏ ବନି। ପିଲାମାନେ ଇହାଛିନି ଯିବେ କେଁ ପଚରାସିନ୍ ତ? ଏ ବନି, ହେନ୍ତା ନାଇଁ ସେ। କେନ୍ତା ସେ? ମେଘ ବରସିଲା ଟୁପୁରୁ ଟାପୁରୁ, କେଶୁର ମାଇଲା ଗଜା। ମେଘ ବରସିଲା ଟୁପୁରୁ ଟାପୁରୁ, କେଶୁର ମାଇଲା ଗଜା। ହଁ, ହଁ। ଆର୍ ସାରୁ ବୁଦା ମୂଳେ ବେଙ୍ଗଟିଏ ବସି ଆପେ ବୋଲାଉଛ ରଜା। ନିଜେ ନିଜକେ। ହେଁ? ଏ ବନି, ଇହାଦେ ଆମେ ବି ଛାଡ଼ମା। କେନ୍ତା କରି ଛାଡ଼ମା? ଯିବେ କି ନି ପହେଲା ପତ୍ରେ ଦେଖ। ଏ ପିଲା। ହଁ। ଆର୍ କହେଲେ ଯିମୁ ବୋଧ କେନ୍ତା ସେ? ଇ କଥା କାଁ ହେଲା? ଇ କଥାବାର୍ତ୍ତା କହେଲେ ଯିମୁ ବୋଧ। ଆଜ୍ଞା? ହଁ, ଆସିଛୁ, ଇ ଚାହା ପାନି ଟିକେ ନେଇ ଦେଲେ କେନ୍ତା କରି ଯିମୁ? ପାଗଲାନି କାଁ ତୁମେ? ଏ ବାବୁ। ହଁ। କାଁ ହେଲା? ଏ ବନି। କାଁ ବୋଲଛ? ହଁ, ଠିକ୍ ଅଛେ। ହଁ, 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 ହଁ। ଠିକ୍ କଥା। ନେ ବୁଆ, ପଚରାମୁ ବୁଆ। ନାଇଁ କେଁ? ବାବୁ ଗୋ। ଆରେ ନନ୍ଦ ସୁତ କଳା କହ୍ନେଇ, ଆଜି କଥାଏ ପଚାରେ ଦେବ ବୁଝାଇ ଗୋ। ନନ୍ଦ ସୁତ କଳା କହ୍ନେଇ। ଏ ବାପ କଥାଏ ପଚାରେ ଦେବ ବୁଝାଇ ଗୋ। ନନ୍ଦ ସୁତ କଳା କହ୍ନେଇ। ମୁଇଁ କଥାଏ ପଚାରେ ଦେବ ବୁଝାଇ ଗୋ। ନନ୍ଦ ସୁତ କଳା କହ୍ନେଇ। ଏ ବନି, କେ ବାବୁ ଚାଣ୍ଡାଲୁଣୀର ଘର ଗୋ। ଦିନେ ଲକ୍ଷ୍ମୀ ଯାଇଥିଲେ, ଆର୍ ତୁମେ ଅଛୁଆଁଟା ବଗିଲ ଦୁଇ ଭାଇ ଗୋ। ନନ୍ଦ ସୁତ କଳା କହ୍ନେଇ। ମୁଇଁ କଥାକେ ପଚାରେ ଦେବ ବୁଝାଇ ଗୋ। ନନ୍ଦ ସୁତ କଳା କହ୍ନେଇ। ବନି ଲୋ, ଆର୍ ଲକ୍ଷ୍ମୀକୁ ଘଉଡ଼ାକି ଦେଲ, ଦୁଇ ଭାଇ ଦରିଦ୍ର ହେଲ ହୋ, ଦୁଇ ଭାଇ ଦରିଦ୍ର ହେଲ। ଲକ୍ଷ୍ମୀକୁ ଘଉଡ଼ାକି ଦେଲ, ଦୁଇ ଭାଇ ଦରିଦ୍ର ହେଲ ହୋ, ଦୁଇ ଭାଇ ଦରିଦ୍ର ହେଲ। ମାମୁ ଗୋ, ହେଲେ ବଡ଼ ଦେଉଳରୁ ଗୋ, ବାବୁ ବଡ଼ ଦେଉଳରୁ ତୁମର ସୁଭଦ୍ରା ଭଉଣୀ ଗଲା ତ କାହିଁ ଗୋ? ନନ୍ଦ ସୁତ କଳା କହ୍ନେଇ। ବାବୁ କଥାକେ ପଚାରେ ଦେବ ବୁଝାଇ ଗୋ। ନନ୍ଦ ସୁତ କଳା କହ୍ନେଇ। ଏ ବନି, ଆର୍ ସୁଭଦ୍ରାର ପୂର୍ବ ଜନମ କହିଦେବ ବ୍ରଜମୋହନ ଗୋ, କହିଦେବ ବ୍ରଜମୋହନ। ସୁଭଦ୍ରାର ପୂର୍ବ ଜନମ କହିଦେବ ବ୍ରଜମୋହନ ଗୋ, କହିଦେବ ବ୍ରଜମୋହନ। ମାମୁ ଗୋ। ଆଗୋ ପିଲା, ଏ ବାବୁ ଚଣ୍ଡାଳ ବୋଲେ ଗୋ, ବାବୁ ଚଣ୍ଡାଳ କହଇ। ଆର୍ ତାର ପୂର୍ବ ଜନ୍ମ କଥା ଦେବ ବୁଝାଇ ଗୋ, ନନ୍ଦ ସୁତ କଳା କହ୍ନେଇ। ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନନ୍ଦ ସୁତ କଳା କହ୍ନେଇ। ଜଗନ୍ନାଥ ବଳରାମ ଯେତେବେଲେ ମୃଗୟା ଯାଇଥିଲେ, ମୃଗୟାରୁ ଫେରଲା ପରେ ଲକ୍ଷ୍ମୀଙ୍କୁ ଚାଣ୍ଡାଲୁଣୀ ବୋଲିକରି ଘଉଡ଼େଇ ଦେଲା ପରେ ବଡ଼ ଦେଉଳରୁ ସୁଭଦ୍ରା ଭଉଣୀ କେନ୍ନିକେ ଗଲେ, ସୁଭଦ୍ରା ପୂର୍ବ ଜନ୍ମରେ କାଣା ହେଇଥିଲେ, କଥାଟା ବୁଝେଇକିରି କହିବେ। ଯଦି କୃଷ୍ଣ ନାଇଁ କା? ଶୁଣ, ଏ କଥା କହିଦେଲେ ଦେବ କାଁ ବୋଲ ତ? ଆଗୋ ପିଲା, ଆମର ମନକେ ଗଲେ ଇହାଛିନି ସିଓର ଦେମୁ ଗୋ ବାବୁ। ଦେବ ତ? ଏ ପିଲାକେ ନାଇଁ ଦେଲେ ମୁଇଁ କାଣା ଗୋ ତମେ ଦେବ କାଁ, ଦେବ କାଁ ହଉଛ, କାଣା ସେଟା? ହଏ ଗୋ। ମୁଇଁ କାଁ ବୋଲୁଥିଲି ଜାନିଛ? ତୁମେ ନାଇଁ ଜାନଲ? କାଣା ବୋଲୁଛ? ଆଗୋ ଫୁଲମତି ରସାଲି ଲେତି। ଆଗୋ ଇତର ପଲଙ୍କେ ବସାଲେ କଥାଟେ ହେତି। ହେ ବାହାରେ କହିଲେ ନାଇଁ ହୁଏ। ଆଗୋ ତୋର ପଲଙ୍କେ ବସାଲେ କଥାଟେ ହେତି ଗୋ ଫୁଲମତି ରସାଲି ଲେତି। ଟିଭି ଦେଖଲା ଆମେ ତା ଲାଗୁଥା ନା ଗୋ ପିଲା। ବୋଲେ ଖାଲି ଚୋର କାମ ଜାନିଛ? ଚୋର କାମ ଖାଲି ଜାନିଛ? ଆଗୋ ମୋର ଧନ। କାଁ ହେଲା? ଆଗୋ ତୁମେ ହେଲେ ଜୀବ ଗୋ, ମୁଇଁ ହେମି ପରମ। ମାଇ ଗୋ ତୁମେ ହେଲେ ଜୀବ ଗୋ, ମୁଇଁ ହେମି ପରମ। ଆର୍ ସବୁବେଲେ ତୁମକେ ରଖିଛେ ଛାତିରେ, ମୋର୍ ମାଇକେ ଲେଖି ଦେଇଛେ। ଆଗୋ ମୋର୍ ମାଇ, ଏ ମୁଇଁ ସବୁବେଲେ ତୁମକେ ଲେଖିଛେ ଛାତି ଗୋ ଫୁଲମତି ରସାଲି ଲେତି। ମାଇ ତୋର ପଲଙ୍କେ ବସାଲେ କଥାଟେ ହେତି। ମାଇ ତୋର ହେନେ ବସାଲେ କଥାଟେ ହେତି। କେନ ବୋଲେ, କେନ? ତୁଇ ପାଗଲଟା କାଁ ରେ? କାଁ ବୋଇଲ? କାଁ ହେଲା? କେନ ବୋଇଲେ, ଠିକ୍ କହୁଛନ୍ ତ। ଓହୋ, ତୋତେ ଅଲଗା ଲାଗଲା କାଁ? ଆଗ ତ ଇ ପଲଙ୍କେ ବସାଲେ, କୁଲେ ବସାଲେ କଥାଟେ ହେତି। ହେଥିର୍ ଲାଗି ତାକର ବଂଶକେ କିର୍ହା ଲାଗିଥିଲା। କାଁ ହେଲା? କିର୍ହା ହେଇଥିଲା ତମର ବଂଶ। ଇ ଗୁଟେ ଗୁଣ ଲାଗି ଦବ ତୁମେ ଠାକରାନୀ ହେଇଥିଲ। କାଣା? ଠାକରାନୀ। ଠାକରାନୀ। ଆଗ ତୋର ପଲଙ୍କେ ବସାଲେ କଥାଟେ ହେତି ଗୋ ଫୁଲମତି ରସାଲି ଲେତି। ମା ତୋର ପଲଙ୍କେ ବସାଲେ କଥାଟେ ହେତି ଗୋ ଫୁଲମତି ରସାଲି ଲେତି। ହେ ତୋର ଗୁନ୍ଧା ଖଟ ବସାଲେ କଥାଟେ ହେତି ଗୋ ଫୁଲମତି ରସାଲି ଲେତି। ପୁଚୁଡ଼ି ସେମି। ଏ ଶୁଣ ସଜନୀ, ମତେ ପଚାରିଲେ ସତ୍ୟ ଯୁଗର ବାଣୀ। ଶୁଣ ସଜନୀ, ଶୁଣ ସଜନୀ। ସଖା, ଆଦି ମାତାକୁ ଶିବ ହରଣ କରିଲେ। ଆଦି ମାତାକୁ ଶିବ ହରଣ କରିଲେ। ଏ ଆଗୋ ବ୍ରହ୍ମା ବିଷ୍ଣୁ ସହି ନାଇଁ ପାରି ପୁଣି ଗୋ। ଶୁଣ ସଜନୀ, ମତେ ପଚାରିଲ ସତ୍ୟ ଯୁଗର ବାଣୀ ଗୋ। ଶୁଣ ସଜନୀ। ଯେତେବେଳେ ଶିବ ଆଦି ମାତାକେ ହରଣ କରିଦେଲେ, କେନ୍ତା ହେଲା? ବ୍ରହ୍ମାର ବିଷ୍ଣୁ ନିରାକାରକେ କହିଦେଲେ। କାଁ ବୋଲିକରି କହୁଛନ୍? ଆହେ ପିତା ହେ ନିରାକାର। ମୋର କଥା ଶ୍ରବଣ କର। ଆହେ ପିତା ହେ ନିରାକାର, ମୋର କଥା ଶ୍ରବଣ କର। ଆଦି ମାତାକେ ଶିବ ହରଣ କରିଛି, ଆଦି ମାତାକେ ଶିବ ହରଣ କରିଛି, ହରଣ କରିଛି। ସଖା, ସେ ବ୍ରହ୍ମାର ବିଷ୍ଣୁ ନିରାକାରକେ କହୁଛନ୍, ହେ ପିତା, ଆଜି ଆଦି ମାତାକେ ଶିବ, ମୋର୍ ମାକେ ଶିବ ହରଣ କରିଦେଇଛେ। ଏ ତୁମେ ମନରେ ବିଚାର କର ହେ ପୁଣି, ଶୁଣ ସଜନୀ। ମତେ ପଚାରିଲେ ସତ୍ୟ ଯୁଗର ବାଣୀ ଗୋ, ଶୁଣ ସଜନୀ। ଆଗୋ ମୋର୍ ମାଇ। କହ ବାବୁ। ନିରାକାର ଭଗବାନ ଆଦି ମାତାକେ ଅଭିଶାପ ଦେଲେ। କାଁ ବୋଲିକରି ଅଭିଶାପ ଦେଲେ? ଆଗୋ ଆଦି ମାତା ମୋର୍ କଥା ଶୁଣ, ପୁତ୍ରର ସଙ୍ଗେ କରିଲୁ ରମଣ। ଆଗୋ ଆଦି ମାତା ମୋର୍ କଥା ଶୁଣ, ପୁତ୍ରର ସଙ୍ଗେ କରିଲୁ ରମଣ। ପଶୁ କାମ କଲୁ ପଶୁ ଜନ୍ମ ହେବୁ, ପଶୁ କାମ କଲୁ ପଶୁ ଜନ୍ମ ହେବୁ, ପଶୁ ଜନ୍ମ ହେବୁ। ଗୋ ଆଦି ମାତା, ତୁଇ ତୋର ପୁତ୍ର ସଙ୍ଗରେ ହରଣ କରିଛୁ। ଯେତେବେଲେ ରତି କ୍ରୀଡ଼ା କରିଛୁ, ତୁଇ ପଶୁ ଭଳିଆ ବ୍ୟବହାର କଲୁ, ଆଜି ଦିନୁ ପଶୁ ହବେ। ହେନ୍ତା କାଏଁ? ଏ ତୁଇ ଗୋମାତା ରୂପରେ ଜନ୍ମିବୁ ପୁଣି ଗୋ, ଶୁଣ ସଜନୀ। ଏ ମତେ ପଚାରିଲେ ସତ୍ୟ ଯୁଗର ବାଣୀ ଗୋ, ଶୁଣ ସଜନୀ। ତୁଇ ତୋର ପୁତ୍ର ସଙ୍ଗେ ରତି କ୍ରୀଡ଼ା କଲୁ, ଆଜି ଦିନୁ ଗୋମାତା ହେଇକରି ଜନ୍ମ ହବେ। ବେଶ, ବେଶ। ଆଦି ମାତା ବ୍ରହ୍ମାକେ ଆର୍ ବିଷ୍ଣୁକେ କହୁଛନ୍, ରେ ପୁତ୍ରେ, କାଁ ବୋଇଲେ? ତୁଇ ମୋର୍ ପୁତ୍ର ହେଇକରି ମତେ ନିନ୍ଦା କର ଜନି ନିନ୍ଦା, ରେ ବିଷ୍ଣୁ, ତତେ ମୁଇଁ ଅଭିଶାପ ଦେମି ବୋଇଲି। ହଁ, ହଁ। କାଁ ବୋଲିକରି ଆଦି ମାତା ଅଭିଶାପ ଦଉଛନ୍ ବିଷ୍ଣୁକେ? କାଁ ବୋଇଲେ ବାବୁ? ଏ ଆରେ ପୁତ୍ର, ମୋର୍ କଥା ଶୁଣ ରେ, ଦେଲୁ ମତେ ତୁଇ ଅପମାନ। ତାଙ୍କର୍ ପୁତ୍ର ବିଷ୍ଣୁକେ କହୁଛନ୍ ଆଦି ମାତା, ଆରେ ଜନି ନିନ୍ଦା କଲୁ, ଆରେ ପ୍ରାଣ ଧନ, ଆରେ ପ୍ରାଣ ଧନ, ଆରେ ପ୍ରାଣ। ଏ ତୁଇ ଯୁଗେ ଯୁଗେ ଜନିରେ ଜନ୍ମିବୁ ପୁଣି ଗୋ ପ୍ରାଣ ସଜନୀ। ମତେ ପଚାରିଲା ସତ୍ୟ ଯୁଗର ବାଣୀ ମୋର୍ ପ୍ରାଣ ସଜନୀ। ବିଷ୍ଣୁକେ କହେଲେ ଆଦି ମାତା, ତୁଇ ମୋର୍ ପୁତ୍ର ହେଇକରି ମତେ ଜନି ନିନ୍ଦା କଲୁ, ଆଜିର୍ ଦିନୁ ତୁଇ ସଦା ସର୍ବଦା ଜନି ବାଟେ ଜନ୍ମ ହବେ। ହଁ, ହଁ। ତେଣୁକରି ବିଷ୍ଣୁ ଭଗବାନ ରାମଚନ୍ଦ୍ର ଅବତାର ହେଲେ ଜନି ଗର୍ଭରେ ଜନ୍ମ ହେଲେ, ହଏ, ହଏ। କୃଷ୍ଣ ଅବତାର ହେଲେ ଜନି ଗର୍ଭରେ ଜନ୍ମ ହେଲେ, ହଁ, ହଁ। ମତ୍ସ୍ୟ କଚ୍ଛ ବରାହ ନୃସିଂହ ବାମନ ପରଶୁରାମ ଯେତେ ବି ଅବତାର ହେଲେ ଜନି ବାଟେ ଜନ୍ମ ହେଲେ। ହଁ, ହଁ। ଇ ସମୟରେ ବ୍ରହ୍ମାକେ ଆଦି ମାତା ଅଭିଶାପ ଦଉଛନ୍। କାଁ ବୋଲି ଅଭିଶାପ ଦେଲେ? ଆରେ ବ୍ରହ୍ମା, ତୁଇ ମନ୍ଦ କର୍ମ କଲୁ ରେ, ମୋର ଅଭିଶାପ ଘେନ। ଆରେ ଚାରି ଯୁଗରେ ବ୍ରହ୍ମା ଅପୂଜା ରହେବୁ। ଆରେ ଚାରି ଯୁଗେ ବ୍ରହ୍ମାରେ ଅପୂଜା ରହେବୁ। ତୋର ଭୁକେ ଶୋଷେ ଯିବା ଦିନ, ଆରେ ବ୍ରହ୍ମା, ଭୁକେ ଶୋଷେ ଯିବା ଦିନ। ତୁଇ ଚାରି ଯୁଗେ ଅପୂଜା ହେଇକରି ଥା ରେ ବୋଇଲେ ବ୍ରହ୍ମାକେ। ହଏ, ହଏ। ବ୍ରହ୍ମା ମୁଡ଼ିଆ ମାଇଲେ। କାଁ ବୋଲି? ଗୋ ମା, ମୁଇଁ ଯଦି ଅପୂଜା ହେଇକରି ରହେମି, ମୁଇଁ କେନ୍ତା କରି ପୂଜା ପାଇମି ମତେ କହ ବୋଇଲେ। ସତ୍ କଥା। ଇ ସମାଜରେ ଆଦି ମାତା କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ ସତ୍ୟ ଯୁଗ ଯାଇ ତ୍ରେତୟା ଆସିବ ରେ, ଦ୍ୱାପର ଯୁଗ ହୋଇବ। ଆରେ ଯଶୋଦାର ଗର୍ଭରେ ସୁଭଦ୍ରା ନାମରେ। ହଁ, ହଁ। ଆରେ ଯଶୋଦାର ଗର୍ଭରେ ସୁଭଦ୍ରା ନାମରେ। ଏ ଅର୍ଜୁନର ପତ୍ନୀ ହେବୁ ଆରେ ବ୍ରହ୍ମା, ବଡ଼ଦେଉଲରେ ରହିବୁ। ଯଶୋଦାର ଗର୍ଭରେ ସୁଭଦ୍ରା ନାଁରେ ପୂଜା ପାଇବୁ। ଆର୍ ବଡ଼ଦେଉଲେ ଭାଇମାନଙ୍କର ସାଙ୍ଗେ 60 ପଉଟି ଭୋଗ ଖାଇବୁ। ଆର୍ ପୁରୁଷ ରୂପରେ ପୂଜା ନି ପାଇପାରବୁ। ଇ ସମାଜରେ ବ୍ରହ୍ମା କହୁଛନ୍, ମୁଇଁ ଯଦି ନାରୀ ରୂପ ହେମି, ପୁରୁଷ କେବେ ହେମି କହ ବୋଇଲେ। ସତ୍ କଥା। ଇ ସମାଜରେ ଆଦି ମାତା କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ ଜଗନ୍ନାଥ ବଳରାମ ଆରେ ବାବୁ ମୃଗୟା ଆଶାରେ ଯିବେ। ଯିବେ। ଆରେ ଲକ୍ଷ୍ମୀ ସେହି ଦିନରେ ଚଣ୍ଡାଲୁଣୀର ଘରେ। ହଁ, ହଁ। ଆରେ ଲକ୍ଷ୍ମୀ ସେହି ଦିନେ ଚଣ୍ଡାଲୁଣୀର ଘରେ। ହଁ, ହଁ। ଆରେ ବର ଯଦି ଦେଉଥିବେ ଆରେ ବ୍ରହ୍ମା, ଅନ୍ତର୍ଧ୍ୟାନ ତୁଇ ହୋଇବୁ। ଯେନ୍ ଦିନେ ଜଗନ୍ନାଥ ବଳରାମ ମୃଗୟାକେ ଯିବେ, ଲକ୍ଷ୍ମୀ ଚାଣ୍ଡାଲୁଣୀ ଘରକେ ଯିବେ। ଜଗନ୍ନାଥ ବଳରାମ ଚାଣ୍ଡାଲୁଣୀ ବୋଲିକେ ଲକ୍ଷ୍ମୀକେ ଘଉଡ଼ି ଦେବେ, ସେ ରାତିରେ ତୁଇ ଅନ୍ତର୍ଧ୍ୟାନ ହେଇଯିବୁ ରେ ସୁଭଦ୍ରା ବୋଇଲେ। ବ୍ରହ୍ମାକେ କହୁଛନ୍ ଆଦି ମାତା, ତୁଇ ଯେନ୍ ସୁଭଦ୍ରା ରୂପରେ ଜନ୍ମ ହେଇଥିବୁ, ସେ ରାତିରେ ବଡ଼ଦେଉଲୁ ଅନ୍ତର୍ଧ୍ୟାନ ହେଇଯିବୁ ବୋଇଲେ। କେନକେ ଅନ୍ତର୍ଧ୍ୟାନ ହେଇକରି ଗଲେ? ଆଗୋ କଳି ଯୁଗେ ସୁଭଦ୍ରା ଗୋ ପୁରୁଷ ହୋଇଲେ। ଆଗୋ ସୁଭଦ୍ରା କଳି ଯୁଗେ, ମନ ଧ୍ୟାନ ଦେଇକରି ଶୁନ। ଶୁଣୁଛୁ ପୁରା। ପୁରୁଷ ରୂପରେ କେନେ ରହିଲେ? କେନେ ରହିଲେ? ଆଗୋ ଜୁରୁନ୍ଦା ଗାଦିରେ ମାଇ ଗୋ, ଏ କୃପା ସିନ୍ଧୁ ବାବା ହେଲେ। ବଳରାମ ତ ମୃଗୟାକେ ଗଲେ, ଲକ୍ଷ୍ମୀ ଚାଣ୍ଡାଲୁଣୀ ଘରେ ଅଛନ୍। ଇଛିନକା ଚାଣ୍ଡାଲୁଣୀ ବୋଲିକରି ଲକ୍ଷ୍ମୀକେ ଘଉଡ଼ି ଦେବେ। ମୁଇଁ ଆର୍ ବଡ଼ଦେଉଲେ ନି ରହେ, 12 ବର୍ଷ ପର୍ଯ୍ୟନ୍ତ ଜଗନ୍ନାଥ ବଳରାମ ଦରିଦ୍ର ହେବେ ବୋଇଲେ। ହଏ। ଆର୍ କଳି ଯୁଗେ କୃପା ସିନ୍ଧୁ ବାବାଜୀ ହେଇକରି ଜୁରୁନ୍ଦା ଗାଦିରେ ରହିଲେ। ତାପରେ? ତାପରେ ଯାଇ ବ୍ରହ୍ମା ଯେତେବେଲେ ସୁଭଦ୍ରା ରୂପରେ ଜନ୍ମ ହେଇଥିଲେ, ନାରୀ ରୂପେ ପୂଜା ପାଉଥିଲେ, ପୁରୁଷ ହେଇକରି ଜୁରୁନ୍ଦା ଗାଦିରେ ଯେତେବେଲେ ରହିଲେ, ମୁକ୍ତି ପାଇଲେ। ହେନ୍ତା କାଁ? 12 ବର୍ଷ ପରେ ଜଗନ୍ନାଥ ଆର୍ ବଳରାମ ବଡ଼ଦେଉଲକେ ଲକ୍ଷ୍ମୀକେ ଫିରେଇ ଆନଲେ। ବଳରାମ ଚିନ୍ତା କଲେ ଯେ ସୁଭଦ୍ରା ବଡ଼ଦେଉଲେ ନାଇନ, ମୁଇଁ ସୁଭଦ୍ରାକେ ଖୁଜି ଯିମି ବୋଇଲେ। କେନକେ ଖୁଜି? ଆର୍ ସେ କେନକେ ଗଲେ? କେନକେ ଗଲେ? ଆଗୋ କଳି ଯୁଗେ ବଳରାମ ଗୋ ନୃସିଂହ ବାବାଜୀ ହେଲେ। ମାଳ ବିହାରରେ ମାଇ ଗୋ ଦୀକ୍ଷା ପ୍ରଚାର କଲେ। ସୁଭଦ୍ରା କୃପା ସିନ୍ଧୁ ନାମେ ଜନ୍ମ ହେଲେ। ହେଲେ ସେ ବଳରାମ ନୃସିଂହ ବାବାଜୀ ହେଇକରି ମାଳ ବିହାରରେ ପୂଜା ପାଇଲେ। ଆଗୋ ମୋର ଧନ। କହ ବାବୁ। ଆଗୋ କଳି ଯୁଗେ ବଳରାମ ଗୋ ମାଳ ବିହାରକେ ଗଲେ। ଆର୍ ମାଳ ବିହାରରେ ମାଇ ଗୋ ଆର୍ ପୂଜା ଯେ ପାଇ। ମାଳ ବିହାରରେ ମାଇ ଗୋ ପୂଜା ଯେ ପାଇଲେ। ଜଗନ୍ନାଥ ଚିନ୍ତା କଲେ, ସୁଭଦ୍ରା ତ ବଡ଼ଦେଉଲ ଛାଡ଼ିକରି ପଲେଇଗଲା, ବଳରାମ ବି ବଡ଼ଦେଉଲ ଛାଡ଼ିକରି ପଲେଇଗଲା, ମୁଇଁ ବି ଆର୍ ବଡ଼ଦେଉଲେ ନି ରହେ ବୋଇଲେ ଜଗନ୍ନାଥ ଭଗବାନ। ସେ ଜଗନ୍ନାଥ ଭଗବାନ ବଡ଼ଦେଉଲ ଛାଡ଼ିକରି ପଲେଇ ଗଲେ। କେନକେ ଗଲେ? ଇ କଳି ଯୁଗେ ଜଗନ୍ନାଥ ଭଗବାନ ବଡ଼ଦେଉଲେ ନାହିଁ। କେନ ଅଛନ୍? ଆଗୋ ମୋର ଧନ। କହ, କହ। କୃଷ୍ଣ ଭଗବାନ ଅର୍ଜୁନକେ କହିଥିଲେ ରେ ଅର୍ଜୁନ। କାଁ ବୋଲିକରି କହିଥିଲେ? ଆରେ ଯେତେବେଳେ ନୀଳାଚଳ ଛାଡ଼ି କରି ଯିମି, ମୁଇଁ ନୀଳାଚଳ ଛାଡ଼ି କରି ଯେତେବେଳେ ପଲାମି। ଅର୍ଜୁନ କହିଲେ, ପ୍ରଭୁ, ତୁମେ ତ ସବୁଦିନ 60 ପଉଟି ଭୋଗ ଖାଉଛ। ବେଶ, ବେଶ। ଆର୍ 60 ପଉଟି ଭୋଗ କିଏ ଖାଇବା ବୋଇଲେ? କିଏ ଖାଇବା ବୋଇଲେ? ଇ ସମାଜରେ ସେ ଜଗନ୍ନାଥ ଭଗବାନ କାଁ ବୋଲୁଛନ୍? କାଁ ବୋଇଲେ? କୃଷ୍ଣ କହିଛନ୍ ଅର୍ଜୁନକେ, ରେ ଅର୍ଜୁନ, ଆରେ 60 ପଉଟି ଭୋଗ ଚଣ୍ଡୀ ଚାମୁଣ୍ଡାକେ ଦେମି। ରେ ଅର୍ଜୁନ, ମୁଇଁ ଯେତେବେଲେ ବଡ଼ଦେଉଲ ଛାଡ଼ିକରି ପଲାମି, ତୁମେ କାଣା ଏଇଟା କାଣା କରୁଛ? ଆଜି ମରଲୁ ଯେ, ଚାଣ୍ଡାଲ ନାଗ, ଆଜି ଫେଣ କେତେ ବାହାରିବ ଯେ। ହେ ଗୋ। କହ, କହ। ଆମରଟା ସାରନ୍ ପହେଲା। କୃଷ୍ଣ ଭଗବାନକେ ଅର୍ଜୁନ କହିଥିଲେ। କାଁ ବୋଲିଥିଲେ? ତୁମେ ଯଦି ବଡ଼ଦେଉଲ ଛାଡ଼ିକରି ପଲାଲେ, ଚଣ୍ଡୀ ଚାମୁଣ୍ଡା ଯଦି 60 ପଉଟି ଭୋଗ ଖାଇବେ। କିଏ ଖାଇବ? ଇ କଲି ଯୁଗେ କେନ୍ତା କରି ବଡ଼ଦେଉଲେ ଜଗନ୍ନାଥ ଭଗବାନ ନାଇନ ବୋଲି ଜାନମୁ କହ ବୋଇଲେ। ରାଇଟ୍। କୃଷ୍ଣ ଅର୍ଜୁନକେ କହିଥିଲେ, ମୁଇଁ ଯେତେବେଲେ ଜଗନ୍ନାଥ ରୂପେ ଛାଡ଼ିକରି ପଲାମି ନୀଳାଚଳ, ଆରେ ବଡ଼ଦେଉଲରୁ ମୋର ଖସିବ ପଥର। ଆର ବସିବ ରେ ରୁଦ୍ର ପକ୍ଷୀ ଅରୁଣ ଖୁମ୍ବର। ମୁଇଁ ବଡ଼ଦେଉଲ ଛାଡ଼ିକରି ଗଲେ ରୁଦ୍ର ପକ୍ଷୀ ବଡ଼ଦେଉଲେ ବସବା। ହଏ, ହଏ। ଛଞ୍ଚାଣ ଆସିକରି ବସିଦେବା। ଆର୍ ବଡ଼ଦେଉଲର ପଥର ବି ଖସରି ପଡ଼ବା ବୋଇଲେ। ହଏ, ହଏ। ହେଲେ ଅର୍ଜୁନ କୃଷ୍ଣକେ କହୁଛନ୍, ପ୍ରଭୁ, ତୁମେ ଯଦି ବଡ଼ଦେଉଲ ଛାଡ଼ିକରି ପଲାଲେ ଭୂଷଣ୍ଡ କାକ କେନ୍ତା କରବା ବୋଇଲେ? କେନ୍ତା କରବା? କୃଷ୍ଣ ଭଗବାନ କାଁ ବୋଲୁଛନ୍? ହଁ, ହଁ। ଆରେ କଳ୍ପବଟ ଛାଡ଼ି ଦେବ ସେ ଭୂଷଣ୍ଡ କାକ। ଭୂଷଣ୍ଡ କାକ କଳ୍ପବଟ ଛାଡ଼ି ଦେଇକରି ଇ କଲି ଯୁଗେ କେନେ ଅଛେ ଜାନିଛ କାଁ? କେନେ ଅଛେ? ଆଗୋ ଜୁରୁନ୍ଦାରେ ଟାକୁ ଅଛେ ଗୋ ଅଲେଖ ଅଲେଖ। ଆଦିମାତା ବ୍ରହ୍ମାକେ ଆର୍ ବିଷ୍ଣୁ ଅଭିଶାପ ଦେଇଥିଲେ। କେନ୍ ପୁରାଣେ ପାଇବ ଜାନିଛ କାଁ? କେନ୍ ପୁରାଣେ? ଆଗୋ ଅବିଶ୍ୱାସ ଥିଲା ଦେଖ ଗୋ ବ୍ରହ୍ମାଣ୍ଡ ପୁରାଣ। କେନ୍ ଆଜ୍ଞା ଗୁଟେ ଯେ ବ୍ରହ୍ମାଣ୍ଡ ପୁରାଣ ଯଦି କହବ ପୃଷ୍ଠା କହବ ବୋଲୁଥିଲି। ହଁ। ଆଦିମାତା ଅଭିଶାପ ଦେଇଛନ୍ ଆଜ୍ଞା ବ୍ରହ୍ମାକେ ଆର୍ ବିଷ୍ଣୁକେ। ଆର୍ କେଡ଼େଟେ ବହି ଯେ ହେଟା ବି କହିଦବ। 22 ପୃଷ୍ଠାକେ ଦେଖବ, 22 ପୃଷ୍ଠାକେ। ବ୍ରହ୍ମାଣ୍ଡ ପୁରାଣ 22 ପୃଷ୍ଠା। ଆଗୋ, କହ, କହ। ଇ କଲି ଯୁଗେ ଜଗନ୍ନାଥ ଭଗବାନ ଯେତେବେଲେ ବଡ଼ଦେଉଲ ଛାଡ଼ିକରି ପଲେଇ ଗଲେ, ବଲା ସିଂହା ମଠେ ଗୋବିନ୍ଦ ବାବା ରୂପେ ପୂଜା ପାଇଲେ। ହେନ୍ତା କାଁ? ହେଲେ ଇ କଥା କେନେ ପାଇବ? ମରଣ ସବୁ ବାବା ହେଇ। ଆଗୋ ବିଶ୍ୱାସ ଥିଲେ ଦେଖ ଗୋ ଅଲେଖ ପୁରାଣ। ଆର ଅଲେଖ ପୁରାଣର କଥା ଗୋ ମାଇ ଚାଣ୍ଡାଲର ରଚନ। ଟୁନୁ, ହେଲା ବେଲେ ଖୁଲାଙ୍ଗ ଦିଅ ବୋଲ। ଆଗୋ, କହିଦିଅ। ଏ ବାବୁ, କାଁ ବୋଲୁଛନ୍ ପିଲା? କଥାଟା ତ ବଢ଼ିଆ କହିଲେ। ଆଗୋ ପିଲା, ହଁ। ମୋର୍ ବହୁକେ କାଣା ବୋଲଛ ଗୋ ତୁମେ? ମାଇ। ମାଇ ବୋଲଛ? ହଏ। ଆରେ ଏନ୍ତା କଥାବାର୍ତ୍ତା କେନ୍ତା କହେସ ଗୋ ବାବୁ? ଏ ଗୋ, କାଁ ହେଲା ଯେ ଗୋ? ହଏ। ଆଗୋ ମୋର୍ ମା କାଁ ବୋଲଛେ ଜାନଛ? କାଁ ବୋଲଛେ? ଆଜ୍ଞା କହିଥିଲେ ବୁଢ଼ିଆ ଗୀତେ ଗୋ ବୋଲୁଥିଲେ। ହଏ। ଆଗୋ ମୋର୍ ମାଉସୀ, ଆଦୋ କହେମି କେନ୍ତା ଡାଗା? ଆଗୋ, ତୁମର ବୁଢ଼ିଆକେ ମତେ ଡର ଲାଗୁଛେ। ଆଗୋ ମୋର୍ ମା ଯଶୋଦା କହିତେ ମାଉସୀ। ଏ ବାବୁ, ତୋର୍ ମା କାଁ ବୋଲିଛେ? ମାଉସୀ ହେବୁ ଗୋ ମୋର ମାଉସୀ ଗୋ। ବାବୁ ଗୋ। ମୋର୍ ମା କାଁ ବୋଲଛେ ଜାନଛ କାଁ? କାଁ ବୋଲଛେ? ବାଣୀକେ ମାଉସୀ ବୋଲବୁ ବୋଇଲା। ଆର୍ ତୋର୍ ବାପା କାଁ ବୋଲୁଛେ? ଶାଲୀ ତମକେ ବୋଲବା। ହେ, ମତେ ପଚରାସି କାଁ ଗୋ ବା? ମୋର୍ ବାପା ଯଦି ତମକେ ଶାଲୀ ବୋଲବା, ମୁଇଁ କାଁ ବୋଲମି ଜାନଛ କାଁ? କାଁ ବୋଲବ? ଏ ତୁମର ମା ବାପା ହେଲେ ମୋର୍ ଶାଶୁ ଶଶୁର ଗୋ, ହେବୁ ଅର୍ଦ୍ଧାଙ୍ଗିନୀ ମୋର। ପଟ ରଟ ହି ମଧୁରେ ଗାଡ଼ ସୁଆର ପୁଅ। କାଁ ହେଲା ନା? ଦେଖ ତ ମତେ କେନ୍ତା କେ ମାଇ କେନ୍ତା କଥା କହୁଛେ ଯେ। କାଁ ବୋଇଲେ କହନ? ଅର୍ଦ୍ଧାଙ୍ଗିନୀ ବୋଲଛେ। ନା ଗୋ, ମୋର୍ ବାପା ଯଦି ତମକେ ଶାଲୀ ବଏଲା, ମୁଇଁ ତମକେ କନିଆ ନି ବୋଲେ। ଛି ରେ ଗାଡ଼ ସୁଆର ପୁଅ। ନା ରେ, ତୁଇ କନିଆ ବୋଲେ ମୁଇଁ କାଁ ବୋଲମି? କାଁ ବୋଲବୁ ତୁଇ? କହ। କାଁ ବୋଲବୁ? ନାନୀ ବୋଲବୁ। ମୁଇଁ ବି କନିଆ ବୋଲମି। ନାନୀ ବୋଲବୁ। ମୋର୍ ମାଇକେ ବି ଗୁଟେ କଥା କହିଛେ ମୋର୍ ମା ଯଶୋଦା। ଏ ମୋର୍ ମା ଯଶୋଦା କହିଛେ, ମାଇ ଗୋ, ମାଇ ହେବ ତୁମେ ମୋର, ମୋର୍ ମାଇ ଗୋ। ବାବୁ ଗୋ। ମତେ ଭଞ୍ଜା ନି ବୋଲବାର୍ ତ ବିଲକୁଲ ନି। ଗଞ୍ଜା। ମାଇ ଗୋ। ଆଗୋ ମାଇ। ଭଞ୍ଜା ନି ବୋଲେ ନି କହେ। ଭଞ୍ଜା ବୋଲ। ଭଞ୍ଜା ଗୋ। ଆର୍ ପାରେ ଭଞ୍ଜା ବୋଲ ତ। ଗଞ୍ଜା ଗୋ। ଭଞ୍ଜା ଗୋ। ଏ ତୁମର ମା ବାପା ହେବେ ମୋର୍ ଶାଶୁ ଶଶୁର ମାଇ, ହେବ ଅର୍ଦ୍ଧାଙ୍ଗିନୀ ମୋର। ଦେଖ, ନା ରେ, ଇନକେ କିହେ ନି ଆଇକରି ମୁଇଁ ଯେ ଆଦରି ଠେସକି ହେଇକରି ଘାଟି ହଉଛେଁ। ହଏ। ଆର୍ ତୁଇ ଦୁଇ ଲୋକକେ ଅର୍ଦ୍ଧାଙ୍ଗିନୀ ବୋଲବୁ ଯେ ମୁଇଁ ପଲ୍ ଖାଇମି କେଁ? ତୁଇ କେନ୍ତା କରବୁ ଯେ ମୁଇଁ କେନ୍ ଜାନିଛେଁ? ଆରେ ମୋର୍ ମା ଯଶୋଦା କହିଛେ ମାଇ ଗୋ। ଏ ମୋର୍ ମା ଯଶୋଦା କହିଛେ ମାଇ ଗୋ। ଏ ମାଇ ମାଉସୀ ହେବ ଗୋ ମୋର, ମାଇ ମାଉସୀ ହେବ ଗୋ ମୋର। ମାଇ ଗୋ, ମାଉସୀ ଗୋ, ଏ ତୁମର ମା ବାପା ହେବେ ମୋର୍ ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ଏ ତୁମର ମା ବାପା ହେବେ ମୋର୍ ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ମୋର୍ ମାଇ ପଚରେଇଥିଲେ ମତେ ଜଗନ୍ନାଥ ବଳରାମର କଥା, ହେଲେ ମୋର୍ ମାଇକେ ଲକ୍ଷ୍ମୀଙ୍କର କଥା ଗୁଟେ ପଚରାମି। ଆଗୋ 12 ବର୍ଷ ପରି ଯନ୍ତେ ଚାଣ୍ଡାଲୁଣି ବୋଲି ତମକେ ଗୋ ଦେଉଲି ଦେଲି ଘୋଡ଼ାଇ। ଏ 12 ବର୍ଷ ଧରି ଦଗେଲୁ ଗୋ ଆମେ ଦୁଇ ଭାଇ। ଏ ଚାଣ୍ଡାଲୁଣି ବୋଲି ତମକେ ଗୋ ଦେଲୁ ଘୋଡ଼ାଇ। ଏ 12 ବର୍ଷ ଦରିଦ୍ର ଗେଲୁ ଆମେ ତ ଦି ଭାଇ। 12 ବର୍ଷ ପରେ ତୋର ମନ୍ଦିର ଗଲୁ, ତୋର ମନ୍ଦିର ଗଲୁ, ତୋର ମନ୍ଦିର ଗଲୁ। 12 ବର୍ଷ ପରେ ଯେତେବେଲେ ଜଗନ୍ନାଥ ବଳରାମ ଲକ୍ଷ୍ମୀଙ୍କର ପାସ୍କେ ଗଲେ, ଆମେ ଚାରି ବେଦ ମାଇ ଗୋ କଲି ପ୍ରଚାର। ମୁଇଁ ଚାରି ବେଦ ମାଇ ଗୋ କଲି ପ୍ରଚାର। ତୁମର ମା ବାପା ହେବେ ମୋର୍ ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ତୁମର ମା ବାପା ହେବେ ମୋର୍ ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ନା ଗୋ ପାଗଲାନ, ସଏଲାନ ବି ନି ସୁର୍ ପାଉଛୁ କାଁ ଗୋ? ହଁ ଗୋ, ତୁମର ସଏଲାନ। ଆଗୋ। କଧରିଆଟା। ମା ବର କଧରି। ଶୁନୁ, 12 ବର୍ଷ ପରେ। ହେ। 12 ବର୍ଷ ପରେ ଜଗନ୍ନାଥ ବଳରାମ ଆମେ ଲକ୍ଷ୍ମୀଙ୍କର ମନ୍ଦିରକେ ଗଲୁ। ଯେତେବେଲେ ରୂକ ଶ୍ୟାମ ଚାନ୍ଦି ଅର୍ଥ ଚାରି ବେଦ ଯେତେବେଲେ ପଢ଼ିଦେଲି, ମୋର୍ ମାଇ କେନ୍ତା କଲେ ଜାନିଛୁ କାଁ? ହଁ, ହଁ। ଆଗୋ ମୋର୍ ଧନ, ଆଗୋ ଏକ ଚଟୁ ଧରି ମାଇ ଗୋ ରାନ୍ଧିଥିଲ ଭାତ। ଏ ସେ ଚଟୁର ନାମ ମତେ କହିଦେ ରାଧା ମାଇ ତ। ଏ ଚଟୁ ଏକ ଧରି ତୁମେ ଗୋ ରାନ୍ଧିଥିଲ ଅନ୍ନ। ଏ କେନ୍ ଚଟୁରେ ରାନ୍ଧିଥିଲ ଗୋ, କହିଦେବୁ ତାଙ୍କର ନାମ। 12 ବର୍ଷ ପରେ ଜଗନ୍ନାଥ ଆର୍ ବଳରାମକେ ଯେତେବେଲେ ଖାଇବାକେ ଦେଇଥିଲ, ତୁମେ କେନ୍ ଚଟୁରେ ରାନ୍ଧିଥିଲ, ସେ ଚଟୁର ନାଁ ଟିକେ କହେବ। ଆଗୋ ସେ ଚଟୁ ନାମ କହିଦେବ ମାଇ, କହିଦେବ ମାଇ, କହିଦେବ ମାଇ। ମାଇ ଗୋ ଚଣ୍ଡାଲ ବନୁଛେ, ଦିଅ ଉତ୍ତର ଗୋ। ଏ ତୁମର ମା ବାପା ହେବେ ମୋର ସାତ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ତୁମର ମା ବାପା ହେବେ ମୋର ସାତ ଶଶୁର ଗୋ, ହେବ। ଆର୍ ମୁଇଁ ଯେ। ଏ, କାଁ ହଉଛେ? ବୋଇଲେ ଏଟା ସରି ସାରଲା ପଛେ ମୁଇଁ ହଉଛେ। ଠିକ୍ ହେ ରେ ବୁଆ। ମୁଇଁ ମୁଟେ ଛଡ଼େଇ ନି ପାରଲି ବଡ଼ା, ମତେ ଘିଚିଲେ ମୁଇଁ ହେଲେ କାଁ କରିମି? ଆର୍ ମତେ ସେ କେନ୍ତା ଖେଦି ଦେଲେ? କାଁ ବୋଇଲେ? ଏଟା ମତେ ବାଖନୁଛନ୍। ଟୁନୁ, 12 ବର୍ଷ ପରେ ଜଗନ୍ନାଥ ବଳରାମକେ ଲକ୍ଷ୍ମୀ ଖାଇବାକେ ଦେଇଥିଲେ। ହେଲେ କେନ୍ ଚଟୁରେ ରାନ୍ଧିଥିଲେ, ସେ ଚଟୁର ନାଁ ଟିକେ କହେବ ବଲ। ଖାଲି ହେଟା ନ କହବେ, ସେଟା ବି କହବ। କେନ୍ଟା? ସେଟା। ନା ଗୋ, ସେଟା ବେଲେ କାଣା? ସେ ଫୁଡୁ, ଫୁଡୁ। ହଏ ଗୋ, କେତେଟା ଫୁଡୁ ଥିଲା ଯେ? ସେ ଫୁଡୁଟା ବି କହବ। ହେ ଚଟୁରେ କେତେଟା ଫୁଡୁ ଥିଲା ଯେ ବି କହବ। ଛି ରେ ମା ଗାଡ଼ୁଆ। ଛଡ଼େଙ୍ଗା ନି ଭାଞ୍ଜି। ହଏ। ଏ ମିଡିଆ ବାଲେ, ହେ ଫୁଡୁଟା ବି କହବା। ଏ ଅଲାଜୁକିଆ, ଏ ମାଗିଖିଆ, ଏ ଅଲାଜୁକିଆ, ହେ ମାଗିଖିଆ। ହେ ଅଲାଜୁକିଆ, ମାଗିଖିଆ, ଅଲାଜୁକିଆ, ମାଗିଖିଆ। ନିଜର ବହେନକେ ତ ଉଧଲିଆ ବଟାଲ, ନିଜର ବହେନକେ ତ ଉଧଲିଆ ବଟାଲ। ସଭାରେ କହେମି ଲାଗବା ଲଜ୍ଜା। ଏ ଅଲାଜୁକିଆ, ମହତନିଆ, ମାଗିଖିଆ। ନିଜର ବହେନକେ ଉଧଲିଆ ବଟାଲ, ତୁମର ବହେନକେ ଉଧଲିଆ ବଟାଲ। ଲାଗୁଛେ କି ନାଇଁ ତମକୁ ଲଜ୍ଜା? ଲାଗୁଛେ କି ନାଇଁ ଗୋ ତମକୁ ଲଜ୍ଜା? ମତେ କାଁ ବୋଲଛନ୍? ଅଲାଜୁକିଆ। ହଁ। ନିଜର ବୁହେନକେ ଉଧଲିଆ ପଠାଲ। ଉଧଲିଆ ପଠାଲ। ପ୍ରକୃତରେ କୃଷ୍ଣ ଭଗବାନ ସୁଭଦ୍ରାକେ ଅର୍ଜୁନ ଲାଗି ଠେଲି ଦେଇଥିଲେ। ହଏ। ହେଲେ ମୋର ମାଇ କେନ୍ତା କରିଥିଲେ? କେନ୍ତା କଲେ? ଆଗୋ ସତୀ ପାର୍ବତୀ, ତୁଇ କା ସତୀ ପାର୍ବତୀ। କାଁ ହେଲା? ତୁଇ ରାଧା ରୂପେ କରିଥିଲୁ ଗୋ ତିନଟା ପତି। କାଁ ବୋଲଛ? ଛି, ନା ଗୋ, ପିଲା ବି ହେନ୍ତା କଥା କହେବା। ଛି। ସଖା। ଛି। ମୁଇଁ ଗୁଟ ଗୁଟ କରି ନାଁ ଧରିଦେମି। ହଁ ବା, କହ। ଆଗୋ ପ୍ରଥମରେ ଚନ୍ଦ୍ରସେନା ଗୋ, ଦ୍ୱିତୀୟରେ ନନ୍ଦର କାହ୍ନା। ତୃତୀୟରେ ଟୁନୁ ଢୁଲିଆ, ଚତୁର୍ଥରେ ସୁକରୁ ବୁଢ଼ା। ଶୁନୋ, ଇ ରାଧା ବି ଯଦି ତିନଟା ବରଘର କରୁଛେ, ହଁ। ଇ କଲି ଯୁଗକେ କିଏ ପଚରଉଛେ? କିଏ ପଚରଉଛେ ରେ ବାବୁ? ଆଗୋ ପ୍ରଥମରେ ଚନ୍ଦ୍ରସେନା ଗୋ, ତୃତୀୟରେ ନନ୍ଦର କାହ୍ନା। ନନ୍ଦର କାହ୍ନା ବୋଲେ କିଏ ବୋଲ ତ? ନନ୍ଦର କାହ୍ନା ବୋଲେ କାଗୋ? ଇ ନନ୍ଦର କାହ୍ନା ମାନେ କିଏ ଗୋ ପିଲା? ମାଇ ଗୋ। ତୁ ନିଜେ? ଚୋର ପିଲାଟେ, ଚୁରାସନ। ସଖା। 3 ନମ୍ବରରେ କାହାକେ ପତିରେ ବରଣ କରିଥିଲା ଜାଣିଛୁ? ଆଗୋ 3 ନମ୍ବରରେ ମୋର ରାଜାଣ, ମୋର ମାମୁଁ, ରାଜାଣ, ମୋର ମାମୁଁ, ରାଜାଣ, ମୋର ମାମୁଁ। ହେଥିର୍ ଲାଗି କହେସନ୍, ନିଜର୍ ମାମୁର୍ କନ୍ୟାକେ ବି ଭଞ୍ଜା। କୃଷ୍ଣର ମାମୁ ରାଜାନ ପହେଲା ବିହା ହେଇଥିଲା ରାଧାକେ, 2 ନମ୍ବର ଚନ୍ଦ୍ରସେନା ବିହା ହେଲା, 3 ନମ୍ବର କୃଷ୍ଣ ହେଇଥିଲେ। ଆଗୋ, ତୁଇ ଗୋପପୁରରେ କାଁ ପରଚା ସତୀ, ତୁଇ ଗୋପପୁରରେ କାଁ ପରଚା ସତୀ, ତୁଇ ସତୀ ପାର୍ବତୀ, ସତୀ ପାର୍ବତୀ ଗୋ, ସତୀ ପାର୍ବତୀ। ଏ ଅଲାଜୁକିଆ, ମହତନିଆ, ମାଗିଖିଆ, ନିଜର ବହେନକେ ତ ଉଧଲିଆ ବଟାଲ, ନିଜର ବହେନକେ ତ ଉଧଲିଆ ବଟାଲ, ନାଇଁ ଲାଗବାର ଗୋ ଟିକେ ଲଜା, ନାଇଁ ଲାଗବାର କାଁ ଗୋ ଟିକେ ଲଜା। ମାଗି ଖାଇ ଖାଇକରି ଯାହାର ଦିନ ଯାଇଛେ 12 ବର୍ଷ ତକ୍, ସେମାନଙ୍କର ରୁବାବ ଦେଖ ତ। ଇ ଗୁଟେ ଗୁଣ ଲାଗି ତମର ଗଜରା ମାଲ ବି ଛିଡୁଛେ। ଆଗ ପିଲା। ନହେଲେ ଛିଡତା କାଁ? ଆମରଟା ଘରକେ ଆରେ ଛି ଛି ରେ, କଞ୍ଚା ପଇଡ଼ ଭାସି ଯାଉଥିଲ ମଝା ନଈର, ଚିହ୍ନି ଆଣିଥିଲି ତମକେ। ପାକୁଆ ଗାଳରେ ମାଉସ ଲାଗଲା ଯେ ଜବାବ ଦଉଛ ଆମକେ। ଛି। ହେତା ଟୁଲୁ ପଙ୍କଚର ସେଟା। ହଁ, ହେତା ଟୁଲୁ ପଙ୍କଚର ସେଟା। ସୁରେ ରହ। ହଁ ଗୋ। 12 ବର୍ଷ ପରେ ଜଗନ୍ନାଥ ଆର୍ ବଳରାମକେ ଖାଇବାକେ ଦେଇଥିଲେ। ହଁ। ହେଲେ ସେ ଚଟୁର ନାଁ ଟିକେ ମତେ କହ। ଚଟୁର ନାଁ? ହଁ। ଲକ୍ଷ୍ମୀ ଯେନ୍ ଚଟୁରେ ଅନ୍ନ ପରସିଥିଲେ। ସେ ଚଟୁର ନାଁ କାଣା? ଯେ ଏଟା କହେଲେ ପଲାବେ କା କତରା ବଜେ? ଏ ପିଲା। ହଁ। କଥାବାର୍ତ୍ତା କଲେ ପଲାବା ତ। ଇଟା କହ ଆର୍ ଦିଅ ବଲବ ଯ। କିଏ କହୁଛ? ତୁମେ କହୁଛ ସେ ପିଲା? ମୁଇଁ କହୁଛେ। ଏ ବାବୁ। କାଁ ହେଲା? ଇଟା ପହିଲା କହ ବୋଲୁଛେ। ଇଟା କହିଦିଅ ବୋଲୁଛନ୍। ହଏ। କହିଦେମା। ନା ଲୋ ବହୁ, ଇ ପିଲା ତୁମକେ କାଣା ବୋଲସି? ମାଇଁ ବୋଲବେ। ନା ଲୋ, ମାଇଁ ତ ବୋଲସି, ଏନ୍ତା କଥାବାର୍ତ୍ତା କେନ୍ତା କହେସି? ତାର ମା କାଁ ବୋଲସି? କାଁ ବୋଲବେ? ନନ୍ଦ କହେସନ୍, ଭାଇ, ଭାଇ ବହ। ତାଙ୍କର ବାପା କାଁ କହେବେ? ସଲା ଭାଉଜ। ହେନ୍ତା କଥା କେନ୍ତା ସେ କହେସି? ହେନ୍ତା କାଁ? ହେ! କହେମା। ଦଶ ବିଶଟା ହେଲା। ଡିବ୍ରି ଫୁକି ଦେବୁ ମା। ସତେ ଗୋ। କବାଟ ଗୁଡ଼ି ଦେବୁ। ହଏ। ସତେ ଗୋ। ହଁ, ମା ପୁତେ। ହେଲେ ବି ଟିକେ ବେଶୀ ଅଗଲା ହେଇଯାଉଛନ୍। ନାଇଁ କାଁ? ମନେ ଅଗଲା ହଉଛି। ହଁ, ଅଗଲା ହଉଛି। ପିଲା ହେଉଛୁ ତୁଇ ଅଗଲା, କିଛି ନାଇଁ ଜାନି ନୀତିର ଧାରା। ପିଲା ହେଉଛୁ ତୁଇ ଅଗଲା, କିଛି ନାଇଁ ଜାନି ନୀତିର ଧାରା। ମୋର୍ ନନ୍ଦର ପୁଅ କେବୁ ରେ, ନନ୍ଦର ପୁଅ କେବୁ ରେ, ନନ୍ଦର ପୁଅ କେବୁ। ହେ ମତେ ମାଇଁ ବଲବ ଗୋ ଅଗଲା। ଆର୍ ଜାନି ଜାନି କରୁଛ କାହିଁ ହୋ ଇଜତ ଢିଲା। ନାଇଁ କାଁ? ଏ ନନି, ପିଲା ହେଉଛୁ ତୁଇ ଅଗଲା, କିଛି ନାଇଁ ଜାନି ନୀତିର ଧାରା। ପିଲା ହେଉଛୁ ତୁଇ ଅଗଲା, କିଛି ନାଇଁ ଜାନି ନୀତିର ଧାରା। ହେ ମୋର୍ ନନ୍ଦର ପୁଅ କେବୁ ରେ, ନନ୍ଦର ପୁଅ କେବୁ ଗୋ, ନନ୍ଦର ପୁଅ କେବୁ। ମତେ ମାଇଁ ବଲବ ଗୋ ଅଗଲା। ଜାନି ହି ଜାନି କରୁଛ କାହିଁ ଗୋ ଇଜତ ଢିଲା। ଜାନି ହି ଜାନି କରୁଛ କାହିଁ ଗୋ ଇଜତ ଢିଲା। ଏ ବନି, ବନି ଲୋ, କହିଦେମା ତାକର କଥାଟା। ଆର୍ ଶୁଣ ଶୁଣ କଲା କାହ୍ନୁ, ଶୁଣ ଦେଖି ମନ, ଯାହା ପଚାରିଲ ବାପ କରିବି ବଖାଣ। ଏ ଶୁଣ ଶୁଣ କଳା କାହ୍ନୁ, ଶୁଣ ଦେଖି ମନ, ଯାହା ପଚାରିଲ ବାପ କରିବି ବଖାଣ। ଯାହା ପଚାରିଲ ବାପା କରିବି ବଖାଣ। ଚାଣ୍ଡାଲୁଣି ବୋଲି ମତେ ଦେଲ ଘଉଡ଼ାଇ। ଚଣ୍ଡାଲୁଣୀ ବୋଲି ମତେ ଦେଲ ଘଉଡ଼ାଇ। ବାଲିବନ୍ଧ ଧାମେ ବାବୁ ରଗିଲି ଗୋ ମୁହିଁ, ବାଲିବନ୍ଧ ଧାମେ ମୁହିଁ ରଗିଲି ଗୋ ମୁହିଁ। 12 ବର୍ଷ ପରେ ମୋର ପାଖେ ଫେରିଲା, ମୋର ପାଖେ ଫେରିଲା। ଶୁଣ ଶୁଣ କଲା କାହ୍ନୁ ଶୁଣ ଦେଗି ମନ, ଯାହା ପଚାରିଲ ବାପା କରୁଛି ବଖାଣ, ଯାହା ପଚାରିଲ ବାପା କରୁଛି ବଖାଣ। ଏ ବନି, ହେ 12 ବର୍ଷ ପରେ ହୋଇ ମୁହିଁ ଚାଣ୍ଡାଲୁଣୀ, 12 ବର୍ଷ ପରେ ମୁହିଁ ହୋଇ ଚାଣ୍ଡାଲୁଣୀ। ଭାବୁକ ଚଟୁରେ ଅନ୍ନ ପରସିଲି ମୁହିଁ, ଭାବୁକ ଚଟୁରେ ଅନ୍ନ ପରସିଲି ମୁହିଁ। ପେଟ ଭରା ଖାଇଲ ଯେ ତୁମେ ଦୁଇ ଭାଇ, ପେଟ ଭରା ଖାଇଲ ଯେ ତୁମେ ଦୁଇ ଭାଇ। ପେଟ ଭରା ଖାଇଲ ଯେ ତୁମେ ଦୁଇ ଭାଇ। ଏ ବନି, କହିଦିଅ ସେ ବାବୁ ଘରକୁ ଯେ ତାଙ୍କର ଘରକେ ପଲାବେ ଲୋ। ହଁ। ହେଲା କେଁ ଗୋ ବାବୁ? ହେଲା ଗୋ। ହେନ୍ତା ହେଲେ ତୁମର ଘରକେ ଫିରି ଯ ଗୋ ପିଲା, ତୁମର ଯଶୋଦା ମା ନୁରୁଥିବା ତମକେ। ସକାଳ ପାଇଲା ଗୋ, ଚାହା ପାନି ଟିକେ ଦେଲେ କେନ୍ତା କରି ଯିମୁ ଗୋ ପାଗଲା? ବାବୁ ଗୋ। ବାର୍ଷିକ। ଏ ନନୀ, ମତେ କରିଦେ, ମତେ କରିଦେ କଳା ତୁଳସୀ ମୋହନ ବଂଶୀ, ମୋହନ ବଂଶୀ। ମତେ କରିଦେ, ମତେ କରିଦେ କଳା ତୁଳସୀ ମୋହନ ବଂଶୀ, ମୋହନ ବଂଶୀ। ମନ ଅଗଣାରେ ଫୁଟି ମହକିବି, ମନ ଅଗଣାରେ ଫୁଟି ମହକିବି। କାଳିଆରେ ବାରମାସୀ ଦିବାନିଶି, ମୋହନ ବଂଶୀ, ମୋହନ ବଂଶୀ। ମତେ କରିଦେ, ମତେ କରିଦେ କଳା ତୁଳସୀ, ମୋହନ ବଂଶୀ, ମୋହନ ବଂଶୀ। ଆଜ୍ଞା, ସେ ବାବୁକେ ଆନବେ। ହେ ମା, ତହୁଁ ରାଧିକା ହୋଇଲେ ମନା। ଏ ଆନନ୍ଦ ମନରେ ପ୍ରଭୁ ଶ୍ରୀକୃଷ୍ଣ ରାଧାର କବାଟେ ମାରିଲେ ହାତ। ଆର୍ ପିଟିଲା ଖଞ୍ଜର କରି ସଙ୍ଗୀତ, ଶ୍ୟାମ ଭିତରକୁ ଗଲେ। ଆଗୋ ରାଧା ବୋଲି ବେନି ଭୋଜ ତଲି, ନାରାୟଣ, ନାରାୟଣ। ରାଧାର ପଲଙ୍କ ପରେ ବସିଲେ ନାରାୟଣ।